ମା ଗଜଲକ୍ଷ୍ମୀ ଦଣ୍ଡ ନୃତ୍ୟ ତେଲେନପାଲି, ଆମର ମ୍ୟାନେଜର ନରେନ୍ଦ୍ର ସିକା ଆଉ ମୋଟୁ ଢୁଲିଆ, ଦିଟା ନାଁ ତାଙ୍କର। ଆଉ ସହଯୋଗୀ ଅଛନ୍ ନବୀନ, ନବୀଦୀପ ମାୟାବର୍ହା, ଆଉ ଏ ପାର୍ଟିରେ ରାଧାରୋଲ କମଳାକାନ୍ତ କଠାର, ଆଉ କୃଷ୍ଣରୋଲରେ ରାଜେନ୍ଦ୍ର ନନ୍ଦ କଣ୍ଟାମାଲ ବୌଦ୍ଧ, ଆଉ କୋଟିଲା ରୋଲରେ ଶତପଥୀ ସୁନା କଣ୍ଟାମାଲ ରୁଣ୍ଡିମହୁଲ ବୌଦ୍ଧ ଡିଷ୍ଟ୍ରିକ୍ଟ। ଆଉ ବିଶେଷ ସୂଚନା, ଏଇ ପାର୍ଟିକେ ଆଗକେ ନେବାର ଲାଗି ଆପଣମାନେ ଆମର ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ ପାଇବେ। ଯୋଗାଯୋଗ ନମ୍ବର ତ ଆମର ଆଜ୍ଞା ଦେଇଦେବେ, ସେ ଜାଗାରେ ମୋବାଇଲ ନମ୍ବର ମଧ୍ୟ ଦେବେ। ଆଉ ଏ ପାର୍ଟିକେ ବହୁତ ମାତ୍ରାରେ ଯୋଗାଯୋଗ କରୁନ୍, ସେୟାର କରବେ, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ ଚ୍ୟାନେଲକେ, ନାଇଁ ଭୁଲବେ। ଜୟ କଲା। କିଏ ଗୁଟେ ଆମର୍ ଘରକେ ଆସିକରି ମାଇ ମାଇ, ମାଇ ମାଇ ବୋଲିକରି ଅଥା କରିଦେଲେ ନ। ମା, ଏତ୍କି ରାତି କାହାର ଯିବେ ହାଡ଼ ଲାଲ ଆମର୍ ଘରକେ ଆସିଛେ ଯେ? ଏ, ମତେ ବଡ଼ା ଡର ଲାଗୁଛେ ରେ ବନି। ସତେ? ଚୋର ପଜୁରା ପଶି ଆସିଛନ୍ କାଁ ହେଲେ। ହଏ। ଯ ତ ଯ, ତାକର୍ ନାଁ ଟିକେ ପଚାରିକରି ଆଇବ ଯ। ନା ରେ। ବାବୁ। ଆଗୋ ନିନି। ପୂଜା ପଇସା ମତେ ତ ନିନି ଲେଖା ଲାଗୁଛେ। କାଣା ସେ? କାଣା ସେ ତୁମେ? ସେ ବହୁ ଲୋ। କାଁ ହେଲା ଲୋ? ମତେ ନିନି ବୋଲୁଛନ୍। ଆରେ ଏ ବହୁ ଟୁରି, ତମେ ହେନ୍ତା କରି ପଚରାବ ଯେ, ତମକୁ ହେନ୍ତା କଥା ନାଇଁ କହେବେ କା? କାଁ କରି କହେବ ଜାନିଛ? ଟିକେ ଲାଡ଼େ କେରେ, ଟିକେ ଭଲସେ ପଚରାବ ଯୋ। ଏ ନା ରେ ବୁଢ଼ା। ଆଗୋ ବୁଢ଼ୀ। ମତେ ବୁଢ଼ୀ ବୋଲୁଛନ୍। ଆରେ ହେନ୍ତା ନାଇଁ ବୋଲବ। ଯେନା ଗୋ ବାବୁ ମାନେ, ତମର ନାଁ କାଁ କାଣା ଗୋ ମୋର୍ ଧନ ମାନେ ବୋଲି ପଚରାବ ଯୋ। ଧନ ବୋଇଲେ ଯେ। ହଏ, ହଏ। ନା ରେ ଲୋକମାନେ। ଆଗୋ ମାହାଜି। ମତେ ମାହାଜି ବୋଲି ଦଉଛି। ଆରେ ଏ ଭାଇ, ଖାଇ, ତମକୁ ମୁଇଁ କେତେ ଶିକ୍ଷା ତମେ ଶିଖବ? ହଁ, ତାହେଲେ ଇହାଦେ ଭଲ କରି କହେମି, ତୁଇ କହେବୁ ନାଇଁ। ଜି ନା ଗୋ ବାବୁ। କାଣା ଗୋ ନିନି? ତମର ନାଁ ମାନେ କାଣା କାଣା ଗୋ ପିଲା? ଆମର୍ ନାଁ? ଆଧାର କାର୍ଡଟା? ହଏ। ବାବୁର୍ ନାଁ ହଉଛେ ରାଜେନ୍ଦ୍ର। ଆର୍ ତୋର୍ ନାଁ? ମୋର୍ ନାଁ ହଉଛେ ନରେନ୍ଦ୍ର। ମା, ଦି ବାପ ଆଇଛ କା? ଦି ଭାଇ, ଦି ଭାଇ। ଦି ଭାଇ। ହଁ। ଯେ ବହୁ ଲୋ। କାଁ ବୋଇଲି? ଏ, ସେ ରାଜେନ୍ଦ୍ର ଆର୍ ସେ ନରେନ୍ଦ୍ର। ନରେନ୍ଦ୍ର ଆସିଛନ୍ ପରେ। ଏ ନନି, ହଁ? ଏନ୍ତା ଇ ରାଜେନ୍ଦ୍ର ନାଁ କି, ଆର୍ ହେ ନରେନ୍ଦ୍ର ନାଁ କେ ତମର ଘରେ ରଖବ ଯେ ବିହନ କରବ ବୋଲି କହିଦେବ ଯେ। ଆମର ମନରେ ରେ ଚାନ୍ଦୁ, ଜାନଲୁ? ସୁବିଧା କେନ୍ଦ୍ର, ନରେନ୍ଦ୍ର, ରାଜେନ୍ଦ୍ର। ପୁରା ସେମ୍ ଅଛେ। ଯେ ଆଗ ଶୁନ ତ। ଯେ ବାବୁ ଘରେ ତ। ହଁ, କହ ତ। ଏ, ଦେଖ, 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 ସମ୍ଭାଲି କହୁଛେ। ନାଇଁ କହେ, ଯା। ନାଇଁ କହେ ତ ନା। ଏ, ତାକର କୁଠି ଛିତଲାବାର ଅଛି। ବୁଝିବେ, ନାଇଁ କହନା। ଖାଲି ଆମର ଯଦି ସୁରସୁରି ସୁରସୁରଲା, ଏଡ଼େ ଏଡ଼େ ବୁକା ଖାଲି। ଏ ନନି, ତମ ନାଁ ଗାଁ କହବ ବଇଲେ, ଆମର ଚିହ୍ନା ଜଣା ହେଇଥିଲେ ଟିକେ ଚାହା ପାନ୍ ଦେମୁ ବୋଲି ବାବୁ କହବ ଯୋ। କହିଦେମି। ଆଗୋ, ମୋର୍ ନାଁ ହେଲା ଶ୍ରୀହରି। ଶ୍ରୀହରି। ଆର୍ ତମର ଇ ମେଲା ଖାଉଛି? ଏ, ମୁଇଁ ହେମି ତମର ଘରେ ଭରି। ଅଛି ରେ। କାଁ ବୋଇଲେ ନନି? ଜଣେ ପରେ ଶ୍ରୀହରି। ସତ କା? ସେ ସୁରୁ କେଣୁ ନାଇଁ, ଆମର ଘରେ ପରେ ହେବା ଭରି। ଏ ନନି! ଶ୍ରୀହରି ଯଦି ବୋଲୁଛନ୍ ବଇଲେ। ଇ ବରି ନାଇଁ ଚଲେ ଗୋ। ଇଟା କାଁ ହେଇଛେ ଜାନିଛ? ହରି କାହାକେ କହେସନ୍ ଜାନିଛ? ଏ ନନି, ଗୁଟେ ମାକଡ଼ଟାକୁ ବି ହରି କହେସନ୍। ସତେ ତ। ଗୁଟେ ପେଚାଟାକୁ ବି ହରି କହେସନ୍। ଆର୍ ଜୁଲୁ ଜୁଲିଆ କରି ନାଇଁ ଜଲସି କାଁ? ତାହାକେ ବି ହରି କହେସନ୍। ତମେ ଏନ୍ତା ହରି କାଁ ବୋଲି ପଚର ତ? ନା ଗୋ ପିଲା। ତମେ ତ ଝାଡ଼ା ରହେବାର କଥା ପିଲା, ତମେ ଇନକେ କାହିଁ ପଲେଇ ଆଇଛ? ଲମ୍ବା ଲାଇନ ବାଲା ବୋଲଛ ତ। ହେଟା ଆମର ସାଙ୍ଗ ମାନେ ଛାଡ଼ି କରି ଆଇଛୁ ନା ହୋ। ମା ଗୋ, ଆଗୋ, କେନ୍ତା ହରି ଶୁନ। ତମର ଆଖିରେ ସିତଲିଆ ହେଇଥିବା, ଚିହ୍ନି ନାଇଁ ପାରବାର। ତମର ଆଖିରେ କେର ହେଇଛେ ଗୋ ପିଲା। ବାବୁରେ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ରେ ସଖୀ, ହରିକୁ ହୃଦେ ନ ପାରିଲୁ ଚିହ୍ନି ରେ, ଶୁଣ ଆଗୋ ପ୍ରାଣଧନ। ଆଗୋ କୀଟରୁ ପତଙ୍ଗ ସମସ୍ତଙ୍କ ଦୁଃଖ ହରଣ କରିବାରୁ, କୀଟ ପତଙ୍ଗ ତରୁ ତୃଣ ଖଗ ମୃଗ ଯେତେ ଅଛନ୍, ଛପନା କୋଟି ଜୀବ, ସମସ୍ତଙ୍କର ଦୁଃଖ ହରଣ କରିବାରୁ ମୋର ନାମ ହରି ବୋଲି ପ୍ରମାଣ ଅଛେ। ଏ ବାବୁ ଗୋ, ରହିଥ ତ, ଯେନ୍ତା ଶୀତ ହଉଛି, ଇ ଶୀତକେ ବି ହରଣ କରି ପାରବ। ହଁ, ଆଗୋ କୀଟରୁ ପତଙ୍ଗ ସମସ୍ତଙ୍କ ଦୁଃଖ ହରଣ କରିବାରୁ, ଆର୍ ହରି ଅଟେ ମୋର ନାମ ରେ ସଜନୀ, ହରି ଅଟେ ମୋର ନାମ, ହରି ଅଟେ ମୋର ନାମ ରାଧା ମାଇ ଗୋ, ରାମାୟଣରେ ପ୍ରାଣ। ଆଗୋ, ଆଦର୍ଶ ତୁଳସୀ ରାମାୟଣ ତୁଳସୀ ଦାସ ପୁରା ସ୍ପଷ୍ଟ ଭାବେ ଲେଖି ଯାଇଛନ୍ତି। ହଁ। ହରିର ଶବ୍ଦ କାଣା ଯେ କୀଟ ପତଙ୍ଗ ତରୁ ତୃଣ ସମସ୍ତଙ୍କର ଦୁଃଖ ହରଣ କରିବାରୁ ମୋର ନାମ ହରି ବୋଲି ରାମାୟଣ ଗ୍ରନ୍ଥରେ ପୁରା ସୁନ୍ଦର ଭାବରେ ଲେଖା ହେଇଛି। ଆର୍ କେନ୍ତା ଅଛି ସଖା ଜାନିଛ? ଆଗୋ ଆବର କହନ୍ତି ବ୍ରଜମୋହନ, ସେ ଆଦି କଳ୍ପ କଥା ଶୁଣରେ ଧନ। ଆବର କହନ୍ତି ବ୍ରଜମୋହନ, ଆଦି କଳ୍ପ କଥା ଶୁଣରେ ଧନ। ଆଗୋ ହରି ଓଦରୁ ଜନ୍ମ ଲଭିବାରୁ। ଆଦି ସତ୍ୟ ଯୁଗରେ ବିଷ୍ଣୁ ଭଗବାନ ହରିଣୀଙ୍କର ଗର୍ଭରୁ ଜନ୍ମ ଲାଭ କରିଥିଲେ। ସତେ କେଁ? ଆଗୋ ହରିଣୀ ଓଦରୁ ଜନ୍ମ ଲଭିବାରୁ ହରି ଅଟେ ମୋର ନାମ ରେ ସଜନୀ, ହରି ଅଟେ ମୋର ନାମ, ହରି ଅଟେ ମୋର ନାମ ରାଧା ମାଇ ଗୋ, ହରି ଅଟେ ମୋର ନାମ। ଆଗୋ ମାଇ ମାଉସୀ, ଏ ଗୋ ବାବୁ। ଆଦି ସତ୍ୟ ଯୁଗରେ ବିଷ୍ଣୁ ଭଗବାନ ହରିଣୀଙ୍କର ଗର୍ଭରୁ ଜନ୍ମ ଲାଭ କରିଥିଲେ। ବହୁତ ସୁନ୍ଦର ଭାବରେ କବି ଜଗନ୍ନାଥ ଦାସ ପ୍ରମାଣ କରି ଯାଇଛନ୍ତି ଭାଗବତ ଗ୍ରନ୍ଥ ଅଷ୍ଟମ ସ୍କନ୍ଧରେ। ଆଗୋ ଯଦି ଅବିଶ୍ୱାସ ଅଛି ମନରେ, ଭାଗବତ ଯାଇ ଦେଖିବ ଥରେ ଗୋ ଅଷ୍ଟମ ସ୍କନ୍ଧରେ ଜାଣ। ଆରେ ଏହି ଯେ ଚରିତ୍ର ଲେଖା ହୋଇଅଛି। ସତେ କେଁ? ଆଗୋ ଏହି ଯେ ଚରିତ୍ର ଲେଖା ହୋଇଅଛି। ହୋଏ, ହୋଏ। ଏ ଗୀତେ କହେଇ ରାଜେନ୍ଦ୍ର ହୀନ ରାଧା ମାଇ ଗୋ। ଏ ଗୀତେ କହେଇ ରାଜେନ୍ଦ୍ର ହୀନ ରାଧା ମାଇ ଗୋ। ଏ କବାଟ ଖୋଲି ଦିଅ ଗୋ, କବାଟ ଖୋଲି ଦିଅ ଗୋ, କବାଟ ଖୋଲି ଦିଅ। ଏ ମୁଇଁ ଆସିଛେଁ ନନ୍ଦର ନନ୍ଦନ ରାଧା ମାଇ ଗୋ। ମୁଇଁ ଆସିଛେଁ ନନ୍ଦର ନନ୍ଦନ ରାଧା ମାଇ ଗୋ। ସଖା, ନାଇଁ ବୋଲୁଛନ୍। ନନୀ ଲୋ, ଇ ହରି ନାଁକେ ବି ଆମର ପସନ୍ଦ ନାଇଁ। ପ୍ରକୃତରେ ଆର୍ କାଣା ଅଛେ କାଁ ବାବୁ, ତୁଇ ପଚରାବ ଯ। ତୁମେ ସେ ମାକଡ଼, ବେଙ୍ଗ, ଜୁଲଜୁଲିଆ ପୁକ ଯେନ୍ ନାଇଁ ବୋଲୁଥିଲ, ହେଟା ନୁହେଁ। ଆଗୋ ସେହି ହରି ମୁହିଁ ନୁହେଁ ଗୋ ସୁନ୍ଦରୀ ପଶୁରେ କରୁ ଗଣନା। ହଁ। ସେହି ହରି ମୁହିଁ ନୁହେଁ ଗୋ ସୁନ୍ଦରୀ ପଶୁରେ କରୁ ଗଣନା। ହେନ୍ତା ଦିଶୁ। ଆଗୋ ନାମ କୃଷ୍ଣଚନ୍ଦ୍ର ମୁଇଁ ମୁକୁନ୍ଦ ମାଧବ। କାଁ ବୋଲ, କାଁ ବୋଲ? ଆଗୋ ନାମ କୃଷ୍ଣଚନ୍ଦ୍ର ମୁଇଁ ମୁକୁନ୍ଦ ମାଧବ। ହେ ଦେଖ ତ ତୋର ପୁରେ ହାଜର ସିନା ସଜନୀ ରେ। ଏ ଦେଖ ତ ତୋର ପୁରେ ହାଜର ସିନା ସଜନୀ ଗୋ, ସଜନୀ ଗୋ, ସଜନୀ ଗୋ। ମୋର୍ ନାଁ ହେଲା ଶ୍ରୀକୃଷ୍ଣଚନ୍ଦ୍ର ନନ୍ଦ ଯଶୋଦାଙ୍କର ପାଳିତ ପୁତ୍ର ଏବଂ ଦେବକୀ ବସୁଦେବଙ୍କର ଜନ୍ମ କଳା ପୁତ୍ର। ମଥୁରାରେ ଜନ୍ମ ହେଇଛେଁ, ଆସିକରି ଗୋପପୁରେ ମୁଇଁ ବଢୁଛେଁ। ମୋର୍ ଦୁଇଟା ମା, ଦୁଇଟା ବାପା। ଏ ନନୀ, ବାବୁ ଘରେ ସେ କୃଷ୍ଣଚନ୍ଦ୍ର ଫେନ୍ ବଏଲେନ। ଆମକୁ କେନ୍ତା ଗୋପା ଗୋପା କହୁଛନ୍ ଦେଖ। ନିହାତି ଭାବେ ଚୋରଟ ହେଇଥିବେ ଏଇଟା। ହେଲେ ଗୁଟେ କଥା ଲୋ ନନୀ, କେଡ଼େ କେଡ଼େ ମୁନି ଋଷିମାନେ ତପସ୍ୟା କରି କରି ବି ସେ ଭଗବାନକେ ନାଇଁ ପାଇ ପାରବାର୍। ଆରେ ମୋଟର ଢୁଲିଆ କାଏ ପାଉଛ? ଆର୍ ଆଜି ଦେଖ ତ, କୃଷ୍ଣ ଭଗବାନ ଆମର୍ ଘରକେ ବିରାଜମାନ କରିଛନ୍। କେଡ଼େ ଆମର୍ ସୌଭାଗ୍ୟର ଦିନ ଲୋ ବନି। ଆଜି ତମେ ଧନ୍ୟ ହେଇଗଲ। ହେଲେ ଗୋଟେ କଥା ଲୋ ବନି, କାଁ ହେଇଛେ ଜାନିଛ? ସେଇ ତ୍ରେତୟା ଯୁଗର କଥା ଲୋ ନନୀ। କୃଷ୍ଣଚନ୍ଦ୍ର ଭଗବାନ ପରେ ବୋଲୁଛନ୍, ରାମଚନ୍ଦ୍ର ହେଇଥିଲେ। ଏ ନନୀ, ଯଦି ମୋର୍ ଭଞ୍ଜା ପିଲା ହେଇଥିଲେ, ହଁ। ଦିନ ବେଲା ଆମର ଭାତ ଖାଇଥିତେ। ସତେ ତ। ହେଲେ ନନୀ ଲୋ। ସଖା, ତପା ହେଲାନ ଇହାଦେ। ସେଇ ତ୍ରେତୟା ଯୁଗର କଥା ଲୋ ବନି। ଚାରିଟା ହେଇଛି। ଏ ନନୀ, ମତେ ତ କଳଙ୍କିନୀ ସଜେଇ ଦେଇକରି, ମତେ ବିଟପି ସଜେଇ ଦେଇକରି, ମୋର୍ ସ୍ୱାମୀ ମତେ କେବରୁ ଭୁଲି ଗଲେନ। ମାଗୋ, କେତେ ଦୁଃଖ ଦେଇଥିଲା। ଆର୍ ଆଜି କାହିଁ ହେତାବେ ଯାଏବେ ଲୋ? ଯଦି ଆଇବେ କେନ୍ତା କର୍ମା ଜାନିଛ? କାଁ କର୍ମା ଲୋ? ସତେ ବୋଲବି? ଆରେ କୁହେ ଫୁଲ କେରିକେ କେରି, ଆରେ ଆଏତେ ଯଦି ମୋର୍ କୁଞ୍ଜ ବିହାରୀ। ମୁଇଁ କେଡ଼େ ଆଶା କରିଛେଁ। ଚିହ୍ନା ନାଇଁ କି ଜନା ନାଇଁ, ଇ ଚୋର ମାନକୁ ଆମେ ଆମର୍ ଘରକେ ଆନମୁ। ଏ ନନୀ। ହେଲେ କାଁ ହେଇଛେ ଜାନିଛ? ଯେ ଚିହ୍ନା ନାଇଁ କି ଜନା ନାଇଁ ଯାର୍ ଘରକେ ଆସିକରି ଏନ୍ତା ଚୋର୍ ତାର୍ ଦେଖାସନ୍। ଆରେ ବିଦ୍ୟା ଅର୍ଜନେ କି କାର୍ଯ୍ୟମ୍, ଯଦି ନାସ୍ତି ବୁଦ୍ଧି, ବୁଦ୍ଧି ଅର୍ଜନେ କି କାର୍ଯ୍ୟମ୍, ଯଦି ନାସ୍ତି ବିଦ୍ୟା। ନନୀ ଲୋ, ବିଦ୍ୟା ଅର୍ଜନେ କି କାର୍ଯ୍ୟମ୍, ଯଦି ନାସ୍ତି ବୁଦ୍ଧି, ବୁଦ୍ଧି ଅର୍ଜନେ କି କାର୍ଯ୍ୟମ୍, ଯଦି ନାସ୍ତି ବିଦ୍ୟା। ବିଦ୍ୟା ଶିଖିଥିଲେ କାଁ କରବ? ତମର ମୁଣ୍ଡେ ବୁଦ୍ଧି ନାଇଁ ନ। ରଜା ଘର ପିଲା ହେଲେ କାଁ କରବ? ହେଲେ ବୁଦ୍ଧି ଥିଲେ କାଁ କରବ? ବିଦ୍ୟା ନାଇଁ ଶିଖି, ନାହେଲେ ଚୁରକ ଲେଖେନ ଆମର ଘରକେ ଆଏତ। ଆମର ତ ଅଭ୍ୟାସ ଜନ୍ମଗତ ଅଛେ, ଆମର ହେ ଚୁରାବାରଟା। ହେଲେ ନନୀ ଲୋ, ଯଦି ସେ ମୋର ପ୍ରଭୁ ହେଇଥିବେ, କେନ୍ତା କର୍ମା ଜାନିଛ? ହେ ମୁଇଁ ପାଖେ ବସେଥିତି, ହାରେ ଗେଲ କରୁଥିତି, ଗାଲେ ଚୁମା, ଚୁମା ବୋଲେ ଦେଖୁଛ କାଁ ପିଲା? ସବକର ଆଶା। ଗାଲେ ଚୁମା ଜୁଡ଼େ ଦେତି। ହୟ, ହୟ। ହଲେ, ହାଇ, ହାଇ, ଇ ଚିହ୍ନା ନା କି ଜନା ନାଇଁ ଚୁମା ଦେବ କାଁ? ମୋର ସ୍ୱାମୀ ହେଇଥିବେ ବୋଲେ ଦେମି ମୁଇଁ ବୋଲୁଛେଁ। ସତେ ଯିମା। ଆରେ କୁଜେ ଫୁଲ କେରିକେ କେରି, ଆଏତେ ଯଦି ମା କୁଞ୍ଜ ବିହାରୀ। ସତେ। କୁଜେ ଫୁଲ କେରିକେ କେରି, ଆଏତେ ଯଦି କୁଞ୍ଜ ବିହାରୀ। ଏ ମୋର୍ ପାଖେ ବସେଥିତି, ଆର୍ ଗେଲ କରୁଥିତି, ମୁଇଁ ଚୁମା ଜୁଡ଼େ ଦେତି। ଏ ମୋର୍ ପାଖେ ବସେଥିତି, ମୁଇଁ ଗେଲ କରୁଥିତି, ଆର୍ ଚୁମା ଜୁଡ଼େ ଦେତି। ହୟ। ଏ ନନୀ, ଇ କପଟିଆ ରାମଚନ୍ଦ୍ର ତ ଲୋ ନନୀ, ମତେ ସେ ଥୁବା ଥୁବନି ଲାଗେ ବୋଲି କରି, କଳଙ୍କିନୀ ସଜେଇ ଦେଇ କରି, କେଭରୁ ଭୁଲି ଗଲେନ। ଏ ବନି, ଧନ ମୋର୍, ନାଥ ମୋର୍, ରାଜା ମୋର୍, ଦେଲେ ପାସିରି, ଦେଲେ ପାସିରି, ଦେଲେ ପାସିରି ମା। ଚାଲ। ରାଜା ମୋର୍, ରାଜା ମୋର୍, ରାଜା ମୋର୍, ଗଲେ ନ ଭୁଲି, ଗଲେ ନ ଭୁଲି, ଗଲେ ନ ଭୁଲି ରେ। ନନୀ ଲୋ, ଏନ୍ତା କୃଷ୍ଣଚନ୍ଦ୍ର ବୋଲେ ନାଇଁ ହେଇପାରେ, ଏନ୍ତା କିରଟିଟିଏ ପିନ୍ଧିକରି ପଲେଇ ଆଇଲେ, ମୁଇଁ କୃଷ୍ଣ ଭଗବାନ ବୋଲେ ନାଇଁ ହେଇପାରେ। ଇ ଗାଁ ନା ବି କାଣା କୃଷ୍ଣଚନ୍ଦ୍ର ଥିବା। ବାବୁ ଘରକୁ କଥାଟେ ପଚରାମା, କହି ପାରବେ କାଁ ପଚର ତ? ଯେ ନା ରେ ପିଲା। ମୋର ବହୁତ ତାହାକୁ ପଚରାବା। ହେ। ହେଲେ ମୁଇଁ ତତେ ବି ଗୁଟେ କଥାଟେ ପଚରାମି। ମତେ କେତେଟାବୁ? ହଁ, କହି ପାରବୁ? ନାଇଁ ମା। ମୋରଟା କେନ୍ତା ଜାନିଛୁ? ତୋରଟା ଇଟା କଲିଆ ହେଲା, ଆର୍ ଇଟା କେନ୍ତା କରି ପାତଲା ହେଇଗଲା? ହାଁ? ଇଟା ତ ସବୁ କଲିଆ ଦିଶୁଛି। ଇଟା ହେଲା ଅନ୍ଧାରୀ ପଗ୍ ଆର୍ ଇଟା ହେଲା ଉଜଲ ପଗ୍। ସଲିଡ ଦେଲ ହୋ ସଖା। ଇ କଥାଟେ ପଚରାମା, କହି ପାରବେ କାଁ ପଚର? ବେଡ଼ି। କହି ପାରବୁ କାଁ? ଅଚିନ୍ତା ଛାଡ଼, ଅଚିନ୍ତା। ଗୋଟେ କହୁଥିଲା, କହୁ, କହୁ। ବେଡ଼ି ଲାଜୁଛେ, ବାପା ନାଇଁ ବୋଲୁ ରେ। ହେଟା ନାଇଁ। କାଣା ଗୋଟେ କହବା ବୋଲୁଥିଲି ଯେ ନାଇଁ କହ। ହେନ୍ତା ହେଲେ ପଚରାମା ନାଇଁ କାଁ? ହଁ, ହଁ। ସତେ ପ୍ରଶ୍ନ କର୍ମା। ହଏ ଗୋ। ତମର ମନ ଦେଇକରି ଶୁଣୁଥ ଗୋ ପିଲା। ହଁ, ହଁ। ଧନମାଲି ରେ। ସତେ। ସୁନା ଥାଲି ରେ, ଏ ମୋର୍ ଧନମାଲି ରେ, ସୁନା ଥାଲି ରେ, ମୋର୍ କଥା ପଦେ କହି ଦେବ କାଁ ଧନ? ହାୟ, ମୋର୍ କଥା ପଦେ କହି ଦେବ କାଁ ଧନ? ଏ ନନୀ, ଆକ୍ଚୁଆଲି କୃଷ୍ଣଚନ୍ଦ୍ର ଭଗବାନ ଇଟା ଯେନ୍ ଗିରି ଗୋବର୍ଦ୍ଧନ ଟେକିଥିଲେ, ସେ ଭଗବାନକେ ଚୁର ମୁହାଁ କୃଷ୍ଣ ଯାଇଛେ ଜଣା ପଡ଼ବା। ଆମେ ନି ଟେକି, ହେଟା ସେ ବେଲର କୃଷ୍ଣ ମାନେ ଟେକିଥିଲେ। ହଏ, ହଏ। ଆମେ ନନୀ ଲୋ, ବାବୁ ଘର କାଣା ପ୍ରଶ୍ନ କର୍ମା ଜାନିଛ? ହଁ, ହଁ। ତାକର ମୁହଁକେ ଦେଖ, ଭାଲ କାଣା ପଚରି ଦେବେ, କେନ୍ତା ଆମିଲ ଆମିଲ କଲେ ନ। ଆଗୋ, ହେଲେ ନି ହେଲେ ବୌଦି ଛୁଆ ପ୍ରଶ୍ନକେ ଡରବାର ଚାନ୍ସ ନାଇଁ ନ, ମୋର୍ ଜୀବନରେ ଆଦତ ନାଇଁ ନ ମୋର୍। ତୁମେ ବି ବୌଦିଆ କାଏଁ? ସତେ ଯିମା? ହଁ, ହଁ। ଏ ଧନମାଲି ରେ, ସୁନା ଥାଲି ରେ। ଧନମାଲି ରେ, ସୁନା ଥାଲି ରେ। ଏ ମୋ ଧନମାଲି ରେ, ସୁନା ଥାଲି ରେ। ଧନମାଲି ରେ, ମୋର୍ ସୁନା ଥାଲି ରେ, ମତେ କଥା ପଦେ କହି ଦେବ କାଁ ଧନ? ଏ ମତେ କଥା ପଦେ କହି ଦେବ କାଁ ଧନ? ହେ ମୋର୍ କଥା ପଦେ କହି ଦେବ କାଁ ଧନ? ହେ ମୋର୍ କଥା ପଦେ କହି ଦେବ କାଁ ଧନ? କେନ୍ତା ହେ ଆଗେ ତମେ ବି ଏ ନନୀ? ବାବୁ ଘରକୁ କେଛନ୍ ପ୍ରଶ୍ନ କାଣା କର୍ମା ଜାନିଛ? ଦିନେ ତ ଇନ୍ଦ୍ର ଏନ୍ତା ପ୍ରଶ୍ନଟେ କର ଯେ ପିଲାର ଜିଦ୍ ବି ଛାଡ଼ିକିରି ପଳେଇ ଯାଉ। ସିଓର ଛାଡ଼ବା ଦେଖୁଥ ନ। ଏ ନନୀ, ଦିନେ ବାବୁ ଘରେ ଇନ୍ଦ୍ର ସାଙ୍ଗେ ବିବାଦ ହେଲା ଯେ, ହଁ। ଇନ୍ଦ୍ର 7 ଦିନ 7 ରାତ ତକ୍ ବର୍ଷା କରିଥିଲା। ହଁ। ହେଲେ ଏମାନେ ଗିରି ଗୋବର୍ଦ୍ଧନକେ ଟେକି କରି ତାଙ୍କ ପ୍ରଜାମାନଙ୍କୁ ପାଲିଥିଲେ, ରଖିଥିଲେ। ହଁ, ହଁ। ହେଲେ ସେଥିରୁ ପ୍ରଶ୍ନ କର୍ମା, କାଁ ହେ ଯେ ଜାନିଛ? ଆଗୋ 7 ଦିନ 7 ରାତ ବରଷା ହେଲା, ହଏ ଗୋ ନନ୍ଦର ବଲା। ଏତେ ଏତେ ପାନି କେନାରେ ଗଲା, ଧନ ଯମୁନା ବଢ଼ି ନାଇଁ ହେଲା। 7 ଦିନ 7 ରାତ ବରଷା ହେଲା, ହଏ ଗୋ ନନ୍ଦର ବଲା। ଏତେ ଏତେ ପାନି କେନାରେ ଗଲା, ଧନ ଯମୁନା ବଢ଼ି ନାଇଁ ହେଲା। ଆର୍ କହେବ ବୁଝାଇ ମୋର ହେ ନୀଳ ମାଧଇ, କହେବ ବୁଝାଇ ମୋର ହେ ନୀଳ ମାଧଇ, ସତେ ମୁଇଁ ବ୍ରତେ ଯିମି ନା। ଏ ନନୀ, ବାବୁ ହୋ ପ୍ରଶ୍ନ ରହେଲା ଯେ, ଯେନ୍ ଇନ୍ଦ୍ର ରାଜା 7 ଦିନ 7 ରାତ ବର୍ଷା କରିଥିଲା, ଏତେ ଏତେ ପାନି ତ ଇ ସଂସାର ଭାସି ଯାଇତା, ଜଳମଗ୍ନ ହେଇଯାଇତା। ସେ ପାନି ଯେତେ କେନ୍ ଆଡ଼େ ଗଲା? ଏ ନନୀ, ଯଦି କୃଷ୍ଣ ଭଗବାନ କହିପାରବେ। ହଁ, ହଁ। ନାଇଁ କାଁ? ଆରେ କହେବ ବୁଝାଇ ମୋର ହେ ନୀଳ ମାଧଇ, ଆର୍ କହିଦେଲେ ବ୍ରତେ ଯିମି ନା। ବାବୁ ଗୋ। ମାଇ ଗୋ। ଏ ମୋର୍ କଥା ପଦେ କହି ଦେବ କାଁ ଧନ? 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 କହିଦେବ ଗୋ ବାବୁ, ସତେ ଆମର ଭଞ୍ଜା ପିଲା ବଳି କରି ଆମର ଘରକେ ଆନମୁ, ଆର୍ ଦହି ମହି କେତେ ଖୁଆଇଦେମୁ ନା ଲୋ ନାନୀ। ଖୁଆଇଦେବ ତ? ଏ ବାବୁ, ତାହେଲେ କହିଦେମା ଆର୍ ଜଲଦି କରି ଖାଇଯିମା ଆମେ। ନେଇ କାଏ? ଏ ରାଧା ମାଇ ଗୋ, ହେ ସୁନା ମୁହିଁ ରେ। ସତେ କେଁ? ଏ ମତେ ନାଇଁ ବଲ ସାନ ଗୋ, ନାଇଁ ବଲ ସାନ, ରାଧା ମାଇ ଗୋ, ସୁନା ମୁହିଁ ଗୋ। ଇ ବାବୁ ତ ଏଡ଼କି ଟିକେ ଅଛନ୍, ତାକର ଅଣ୍ଟାକେ ଦେଖ କେଡ଼େ ଦିଶୁଛେ। ହେଡ଼କି ଟିକେ ବୋଲୁଛ। ହେ କଇଁରି କଟିଆକେ ସୁରୁଟେ ନାଇଁ ବଲବ, ଦେଖୁଛ କାଁ ମୋର ହିରୋ ବସିଛେ ନା ବାବୁ। ମା ଗୋ, ଏନ୍ତା କଟିଆ ମାନକୁ ଆମର ନନୀ କେତେ ବିଷ ଉତରେଇ ଦେଲେନ। ଆଗୋ, ଯଦି ହେ କଇଁରି କଟିଆ ଲେଛେଇ ଦେଲା ଅସଜିଆ ଜାଗାରେ ନାଇଁ କାଁ, 3 ଦିନ ତକ୍ ହେନେ ହେନେ ନ ଜଲୁଥିବା। ହା, ହା। ନାଇଁ ଦେଖେଇ ପାର। ହେ ରାଧା ମାଇ ଗୋ, ସୁନା ମୁହିଁ ଗୋ, ହେ ମତେ ନାଇଁ ବଲ ସାନ ଗୋ, ନାଇଁ ବଲ ସାନ, ରାଧା ମାଇ ଗୋ। ସୁରୁନା ଗୋ, ଛୁଆ ଛୁଇଁଲେ ଅଡୁଆ, ଛୁଇଁଲେ ଅଡୁଆ, ମାଇ ଛୁଇଁଲେ ଅଡୁଆ। ଆଗୋ ମାଇ। ଏ ଗୋ ବାବୁ। ଆରେ ହେ ଫୁକି ଦେଲେ ଛାଡ଼ି ଯିବା ପରାଣ, ରାଧା ମାଇ ଗୋ, ସୁନା ମୁହିଁ ଗୋ, ରାଧା ମାଇ ଗୋ। ଏ ମତେ ନାଇଁ ବଲ ସାନ ଗୋ, ନାଇଁ ବଲ ସାନ, ରାଧା ମାଇ ଗୋ, ରାଧା ମାଇ ଗୋ। ଆଗୋ ମାଇ। ଏ ଗୋ ବାବୁ। ହେ ଆଗୋ ରାଧା, ସେ ବେଲର କଥା, ଘାଏ ହେଲେ କର ସୁରୁତା, ଛନେ ହେଲେ କର ସୁରୁତା। ତମେ କେନ୍ ଯୁଗର କଥା କହୁଛ ଗୋ ବାବୁ? କେନ୍ ଯୁଗର କଥା କହୁଛେ? ଯେତେବେଳେ ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ ମାତୃସତ୍ୟ ନିମନ୍ତେ 14 ବର୍ଷ ବନବାସ ଯାଇଥିଲେ, ତ ସେଇ ସମୟରେ ଭାଇ ଭାର୍ଯ୍ୟା ଧରିକରି ଯାଇଥିଲେ। ପଞ୍ଚବଟୀ ଅରଣ୍ୟରେ ରହିଲା ପରେ ତାପରେ ସେନୁ ସୀତାଙ୍କୁ ରାବଣ ହରଣ କରି ନେଇଥିଲେ। ଗୁଟେ କଥା ଗୋ ପିଲା, ଆଜି ତମର ମୁଇଁ ନୂଆ କଥାଟେ ଶୁଣୁଛେ। ସଭେ କହେସନ୍, ସବୁ କଳାକାର ମାନେ ବି କହେସନ୍ ଯେ ରାମଚନ୍ଦ୍ର ପିତୃ ସତ୍ୟ ପାଳିକରି ବନବାସ ଯାଇଥିଲେ ବୋଲି କରି। ହଁ, ହଁ। ହେଲେ ତମେ ଏନେ କାହେଲେ ଭଣ୍ଡୁଛ ମାତୃ ସତ୍ୟ ବୋଲି କରି? ମୁଇଁ କହୁଛେଁ, ପ୍ରମାଣ ସହ ଦେଇକରି କହେମି, ରାମଚନ୍ଦ୍ର ଭଗବାନ ପିତୃ ସତ୍ୟ ନିମନ୍ତେ 14 ବର୍ଷ ବନବାସ ଯାଇ ନାହିଁ, କେବଳ ମାତୃ ସତ୍ୟ ନିମନ୍ତେ 14 ବର୍ଷ ବନବାସ ଯାଇଛନ୍ତି। ବୁଝାବ। ଏଟା ବି ବୁଝାବ। ଠିକ ଅଛେ, ଏଇଟା ବି କହେମି। କାଣା ହେଇଛେ ରେ ବାବୁ ଜାନିଛୁ? ଏ ଆଗୋ ରାଧା, ତ୍ରେତୟାର କଥା, ଘାଏ ହେଲେ କର ସୁରୁତା, ଛନେ ହେଲେ କର ସୁରୁତା। ଆଗୋ ମାଇ, ସେ ବେଲର କଥା, ଘାଏ ହେଲେ କର ସୁରୁତା, ଛନେ ହେଲେ କର ସୁରୁତା। ପିତା ସତ୍ୟ ପାଲି ଅରଣ୍ୟକୁ ଗନା, ଅରଣ୍ୟକୁ ଗନା ଗୋ, ଅରଣ୍ୟକୁ ଗନା। ପିତା ସତ୍ୟ ପାଲି ଅରଣ୍ୟକୁ ଗନା, ଅରଣ୍ୟକୁ ଗନା ଗୋ, ଅରଣ୍ୟକୁ ଗନା। ଠିକ ରେ ମୋର ହିରୋ। ଆଗୋ ଭୁଲି ଗଲ କେନ୍ତା ରଖିଛ ମନ, ରାଧା ମାଇ ଗୋ, ସୁନା ମୁହିଁ ଗୋ, ଗେଲେ ମାଇ ଗୋ, ମତେ ନାଇଁ ବଲ ସାନ ଗୋ, ନାଇଁ ବଲ ସାନ, ରାଧା ମାଇ ଗୋ, ରାଧା ମାଇ ଗୋ, ରାଧା ମାଇ ଗୋ। କେନେ ଥିଲୁ ରେ କଇଁରୁ ଏତ୍କି ବେଲ୍? ସବୁ ବାପେ ପୁଏ ପଲେଇ ଆଇଛନ୍ ବୋଲଛେ। ଆଗୋ ମାଇ, ହଏ, ହଏ। ଯେତେବେଳେ ଅତ୍ରେୟ ଋଷିଙ୍କର ଆଶ୍ରମକୁ ରାମ, ଲକ୍ଷ୍ମଣ, ସୀତା ତିନି ଜଣ ଯାଇଛନ୍ତି, ଅତ୍ରେୟ ଋଷିଙ୍କର ଠାନେ ରହିକରି ଦିନେ ବେଲେ ତାଙ୍କ ଠାନୁ ବିଦାୟ ନେଇକରି ଗଲା ପରେ ଏଇ ସମୟରେ କାଣା ହେଇଛେ ଜାନିଛ? କାଁ ହେଇଥିଲା? କୁଳଗୁରୁ ଆମର ହଉଛନ୍ ବଶିଷ୍ଠ, ଆଉ ଅତି କ୍ରୋଧୀ ହେଲେ ଦୁର୍ଭାଷା ଋଷି। ହେ ଦୁର୍ଭାଷା ଋଷି ସତେ ଜାଣ, ଆସିଥିଲେ ପରାଣ ଧନ, ଯେ ମାଗିଲେ ଶୁଣ ହେଲେ, ଶୁଣ କହେଲେ ଗୋ, ଶୁଣ କହେଲେ। ସତେ। ଅନ୍ନ ଯେ ମାଗିଲେ ଶୁଣ କହେଲେ, ଶୁଣ କହେଲେ ଗୋ, ଶୁଣ କହେଲେ। ଅତି କ୍ରୋଧୀ ହେଲେ ଦୁର୍ଭାଷା ଋଷି, 60 ସହସ୍ର ଶିଷ୍ୟ ଧରିକରି ସେଇ ସ୍ଥାନକୁ ରାମଚନ୍ଦ୍ରଙ୍କର ପାଖକେ ପହଞ୍ଚିଲେ। ରାମଚନ୍ଦ୍ରକେ କହିଲେ, ବାବୁରେ, ମୋର 60 ସହସ୍ର ଚେଲା ଧରିକରି ଆସିଛେଁ, ମତେ ତୁଇ ଯାହା ହେଲେ ବି ଅନ୍ନ ଭିକ୍ଷା ଦାନ କର ବୋଇଲେ। ରାମଚନ୍ଦ୍ର ଚିନ୍ତାରେ ପଡ଼ିଗଲେ। ଯାଇକରି ସୀତାଙ୍କୁ କହିଲେ, ସୀତା, ଦୁର୍ଭାଷା ଋଷି ଆସିଛନ୍, ଅତି କ୍ରୋଧୀ, ଯଦି ଅଭିଶାପ ଦେଲେ ଆମେ ଭସ୍ମ ହେଇଯିମା, କାଣା କର୍ମା? 60 ସହସ୍ର ଚେଲା ଧରିକରି ଆଇଛନ୍, ଖାଇବାକେ ମାଗୁଛନ୍, କେନ୍ତା କର୍ମା ବୋଇଲେ। ସେନେ ସୀତା କହିଲେ, ପ୍ରଭୁ, ମାତା ଅନସୂୟା ମତେ ଗୁଟେ ପାତ୍ର ଦେଇଛନ୍, ସେନେ ଯଦି ଗୁଟେ ତଣ୍ଡୁଲ ପକାଲେ ଯେତେ ଖାଉଥିଲେ ବି ନାଇଁ ସରେ, ସେଟା ମୋର୍ ପାଖେ ଅଛେ, ତମେ ଚିନ୍ତା ନାଇଁ କର, ଋଷିମାନଙ୍କୁ ଗାଧି ଯାଅ ବୋଇଲେ। ଋଷିମାନେ ଗାଧି କରି ଆସିଲେ, ତାପରେ ମାତା ସେ ପାତ୍ରରେ ଗୁଟେ ମାତ୍ର ଚାଉଲ ନେଇକରି ପକେଇଦେଲେ ଯେତେବେଲେ ଅଜସ୍ର ଭାତ ହେଇଗଲା। 60 ସହସ୍ରେ ସମସ୍ତେ ଯେତେ ଆରାମସେ ଖାଇଲେ। କେନ୍ତା ହେଇଛେ ଜାଣିଛ? କାଁ ହେଇଛେ? ଏ ସତେ ଭୁଲି ଗଲ ହେଟା, ଏ ମାଇ ଭୁଲି ଗଲ ହେଟା, ରଖିଛ ମନ ରାଧା ମାଇ ଗୋ। ମତେ ନାଇଁ ବଲ ସାନ ଗୋ, ନାଇଁ ବଲ ସାନ ରାଧା ମାଇ ଗୋ, ରାଧା ମାଇ ଗୋ, ସୁନା ମୁଇଁ ଗୋ। ଦୁର୍ଭାଷା ଋଷି ଯେତେବେଲେ ରାମଚନ୍ଦ୍ରଙ୍କର ମନକେ ଭିଡ଼ବାର ଲାଗି ଯାଇଥିଲେ, 60 ସହସ୍ର ଚେଲା ଧରିକରି, ଆରାମସେ ସୀତା ମାତାଙ୍କର କୃପାରୁ, ମା ଅନସୂୟାଙ୍କର କୃପାରୁ ତାଙ୍କୁ ଖାଦ୍ୟ ହେଇଗଲା, ସମସ୍ତଙ୍କୁ ଅନ୍ନ ହେଇଗଲା। ସତେ। ତ ଖାଇ ତ ସାରିଲେ, ଖାଇବାରଟା ପେଟେ ଲେଖାନ ଖାଇଦେଲେ। ହେଲେ ସେନେ କାଣା କରିଥିଲେ? ପୁଣି ମନେ ଚିନ୍ତା କଲେ ଦୁର୍ଭାଷା ଋଷି ଯେ ରାମଚନ୍ଦ୍ର କେତେ ମର୍ଯ୍ୟାଦା ପୁରୁଷ, ତାଙ୍କୁ ଟିକେ ପରୀକ୍ଷା କରମି ବୋଇଲେ। କାଣା କଲେ ଜାଣିଛ? କରିଥିଲେ। ଦୁର୍ଭାଷା ଋଷି କହିଲେ, ବାବୁ, ଅନ୍ନ ସିନା ମତେ ଦେଲ, କିନ୍ତୁ ମତେ ଜଳଦାନ କର, ଯେ ଆମେ ପାନି ଟିକେ ପିଇଲେ ଯେ ଶାନ୍ତି ହେମୁ ବୋଇଲେ। ରାମଚନ୍ଦ୍ର ସେନେ କହିଥିଲେ, ପ୍ରଭୁ, ଏହି ଯୁଗରେ ମୁଇଁ ଆପଣଙ୍କୁ ଜଳଦାନ କରି ନାଇଁ ପାରେ, ମୁଇଁ ଦ୍ୱାପର ଯୁଗରେ କାହ୍ନା ରୂପରେ ଜନ୍ମ ହେମି, ଆଉ ଗିରିଗୋବର୍ଦ୍ଧନକେ ଟେକମି, ଇନ୍ଦ୍ରଙ୍କର ବାଦରେ 7 ଦିନ ବର୍ଷା ହେବା, ସେଇ 7 ଦିନର ପାନି ଯାହା ହେବା, ତୁମେ 60 ସହସ୍ର ତମର ଚେଲା ସହିତ ତୁମେ ସମସ୍ତେ ପିଇବ ବୋଲି କହିଥିଲେ। ଆଗୋ ମାଇ। କିଏ ପିଇଥିଲେ, କିଏ ପିଇଥିଲେ? ହଁ, ଦୁର୍ଭାଷା ଋଷି। ରାମାୟଣକୁ ଦେଖ ଯାଇ, ଲେଖା ଅଛି ଗୋ ଚାନ୍ଦ ମୁହିଁ, ଲେଖା ଅଛି ଗୋ ଚାନ୍ଦ ମୁହିଁ। ରାମାୟଣକୁ ଦେଖ ଯାଇ, ଲେଖା ଅଛି ଗୋ ଚାନ୍ଦ ମୁହିଁ, ଲେଖା ଅଛି ଗୋ ଚାନ୍ଦ ମୁହିଁ। ଏଇ ଯେ ଚରିତ୍ର ଲେଖା ହୋଇଅଛି, ଲେଖା ହୋଇଅଛି ଗୋ, ଲେଖା ହୋଇଅଛି। ଏଇ ଯେ ଚରିତ୍ର ଲେଖା ହୋଇଅଛି, ଲେଖା ହୋଇଅଛି, ମାଇ ଲେଖା ହୋଇଅଛି। ଆର୍ ତୁମେ ଭୁଲି ଗଲ କେନ୍ତା, ରଖିଛ ମନ ରାଧା ମାଇ ଗୋ, ସୁନା ମୁହିଁ ଗୋ, ଗେହ୍ଲେ ମାଇ ଗୋ। ଏ ମତେ ନାଇଁ ବଲ ସାନ ଗୋ, ନନ୍ଦର ନନ୍ଦନ ରାଧା ମାଇ ଗୋ, ସୁନା ମୁହିଁ ଗୋ। ମାଇ ଗୋ। ଏ ଗୋ ବାବୁ। ତୁମେ ଯେନ୍ ପ୍ରଶ୍ନ କରିଥିଲ, ପ୍ରଶ୍ନର ଉତ୍ତର ଦେଇଦେଲି। ଆନନ୍ଦ ରାମାୟଣ ଲେଖା ଅଛି ଏବଂ ବାଲ୍ମୀକି ରାମାୟଣ ମଧ୍ୟ ଲେଖା ଅଛି। ଆଉ କେ ରାମାୟଣ ଲେଖା ଅଛି ଜାଣିଛ? କେ ରାମାୟଣରେ ଅଛି? ବାବୁରେ, ଯୋଗ ବଶିଷ୍ଠ ରାମାୟଣ ମଧ୍ୟ ଲେଖା ଅଛି, ଆଉ ଗୁଟେ ରାମାୟଣ ମଧ୍ୟ ଲେଖା ଅଛି। ଛାଡ଼ି ଦିଅ, ତାର୍ ନାଁ ନାଇଁ କହେ। ମାଇ, ତୁମେ ଯେନ୍ଟା କହେଲ, ମୁଇଁ ତମର କଥା କହିଦେଲି, କବାଟ ଟିକେ ଖୁଲ। ଏ ନନି, ତମର କଥାକେ ଆମର ମନକେ ଗଲା ଯେ, ତମେ ଫିରି ଯନ ବୋଲି ଯ ବାବୁ କହିଦେବ ଯ। ନାଇଁ, ଯିବାଟା ଯିମୁ, ଠିକ କହୁଛ। ନି ହଏ, ଆଜ୍ ଦିନ ଯାକ ରୁହାତି ଅଛେ। କାଣା ଖୁଆତି ଅଛେ? ହଏ ଗୋ। କାଣା ଖାଇବ ଯେ ଆଇଛ? ହେଟା ଗୋ, ହେଟା। ମେ ଗୋ, ଇ ମାମୁ ଘରେ ଖାଇ ଖାଇ କେଡ଼େ ମୋଟା ହେଲେନ। ଫେନ୍ ବି ଲୁଭ୍ କରସନ୍। ବାବୁରେ। ଏ ମାଇ, ହାଡ଼େ ରସ୍। କାଣା ହେଇଛେ କଥାଟା? ମାଇ ଘରେ ସେତେବେଲେ କାଣା ବୋଲୁଥିଲେ? ଯାହାର ଯେ ବିଦ୍ୟା ପଢିଥିଲେ ତାର ତ ବୁଦ୍ଧି ନାଇଁ ନ। ହେନ୍ତା ଗୁଟେ କାଣା ନାଇଁ କହୁଥିଲେ କାଁ? ହେଥିର୍ ଲାଗି କାଣା କହେସନ୍ ରେ ବାବୁ, ଜାନିଛୁ? କାଣା କହେସନ୍? ବାବୁ, ତୁଷ୍ଟଂ ଭାଜ୍ୟଂ ସ ଚ ମିତ୍ରଂ ଭୂତ୍ୟଶ୍ଚ ତରଦାୟକମ୍। ସସର୍ପେଶ୍ଚ ଗୃହେ ବାସଂ ମୃତ୍ୟୁରେବଂ ନ ସଂଶୟ। ତାର ଉତ୍ତର ହେଲା, ଯେଉଁ ପୁରୁଷର ଭାରି ଯେ ଦୁଷ୍ଟ, ମୈତ୍ର ହୋଇ ହୁଏ ଯେବେ ଶଠ, ଭୃତ୍ୟୁ ସମ ସରି ଉତ୍ତର ଦେବ, ଗୃହରେ ସର୍ପ ବାସ କରିଥିବ। ଏମନ୍ତ ଲୋକର ଜୀବନ କାହିଁ, ମରିବାର ତାର ବିଳମ୍ବ ନାହିଁ। Domestic animals can no chance, queen, I speaking tell about you. ଏ ନନୀ, ଏନ୍ତା ମନୁଷ୍ୟ ମାନେ ଥିବ ଯେ, ଇ କଲି ଯୁଗେ ମନୁଷ୍ୟ ମାନଙ୍କୁ କାଣା ବିଶ୍ୱାସ କରବ? ହାଁ? ତାଙ୍କର ଭାରି ଯା ଦୁଷ୍ଟ। ନିହାତି କଲି ଯୁଗେ ନାରୀ ଦେବୀ, ଦେବୀ ଶକ୍ତି ବୋଲି। ଠିକ କହୁଛେ ରେ ବାବୁ, ମାଝି ଗୁଟେ ଦେବୀ। ଆହାର ଦ୍ୱିଗୁଣଂ ତ୍ରୀଣାଂ ବୋଧି ସପ୍ତଂ ଚତୁର୍ଗୁଣଂ ଷଡ଼ଗୁଣଂ ବ୍ୟବସାୟଶ୍ଚ କାମାଶ୍ଚ ଅଷ୍ଟଗୁଣଂ। ତାର ଉତ୍ତର ହେଲା, ପୁରୁଷ ଠାରୁ ଦି ଗୁଣ ଭୋଜନେ, ବୁଦ୍ଧି ଚାରି ଗୁଣ ଯୁବତୀ ମାନେ। ମନୁଷ ଯଦି ତିନ ବେଲ ଖାଇଛେ ଦିନେ କେନେ କାଁ, ମାଝି ଛଅ ଥର ଭଣ୍ଡା କରିଥିବା ବାଧ୍ୟ। ପୁରୁଷ ଠାରୁ ଦି ଗୁଣ ଭୋଜନେ, ବୁଦ୍ଧି ଚାରି ଗୁଣ ଯୁବତୀ ମାନେ। ଦୁକାନଟେ ଯଦି କରିଥିବୁ, ତୁଇ ବସଲେ ଦୁକାନରେ 100 ଟଙ୍କା କମାନି କରବୁ ତ, କିନ୍ତୁ ଲେଡିଜଟେ ଯଦି ବସେଇ ଦେଇଛୁ, ମିନିମମ୍ 200 ଟଙ୍କା କରବା ସେ। କାଏଁଥି ଲାଗି ତାହାକେ ଦେଖିକି ଲୁକେ ଆସବେ ସେ ଜାଗାରେ। ହେଲେ ଗୁଟେ ପୁରୁଷ ଠାରୁ ଦି ଗୁଣ ଭୋଜନ, ବୁଦ୍ଧି ଚାରି ଗୁଣ ଯୁବତୀ ମାନେ, ଘର ଆଡ଼ତିରେ ଷଡ଼ ଗୁଣ ବଳି, କାମ ଆଠ ଗୁଣ ନୁହେଁ ସମ୍ଭାଳି। ମନୁଷ୍ୟଙ୍କର 1% କାମ ଶକ୍ତି ହେଲେ ସ୍ତ୍ରୀ ମାନଙ୍କର ଆଠ ଶକ୍ତି, ଆଠ ଗୁଣ ଅଧିକା। କୋକ ଶାସ୍ତ୍ରରେ ପ୍ରମାଣ ଅଛି, ରତି ଶାସ୍ତ୍ରରେ ଲେଖା ଅଛି। ହେଲେ ବି ବାବୁ ଗୋ, ଆମ ନାରୀ ମାନେ ସବୁବେଳେ ଆଘେ। ତମେ କା ଛୋଟିଆଟେ ଆଘେ? ଏ। ଇ ନାରୀ ଯଦି ଚାହବା ବୋଇଲେ ଗୁଟେ ପୁରୁଷ ଗୁଟେ ମିନିଟରେ ମାରି ଦେଇ ପାରବା। ମାରି ଦେଇ ପାରେ। ହେଲେ ଟିକେ ଶୁନ କାଣା ହେଇଛେ ଯେ, ବାବୁରେ, ଏ ଆହା ମୋ ରାଧା ସଜନୀ। ମୁଇଁ ଯଦି ଚାହିଁମି ନାଇଁ କାଁ, ତମର ହେ ମୁଟୁ ଢୁଲିଆକେ ସାଙ୍ଗେ ସାଙ୍ଗ ମୂଷା ମରା ଦେଇକରି ମାରିଦେମି। ହେ ତ ଡେଲି ହେଟା ଚାବି ଚାବି ଖାଇସି। ସତେ? ଏ ପ୍ରଶ୍ନଟେ ପଚାରେ ଗୋ ବିନୋଦିନୀ ରେ। ଏ ମତେ କହିବ ରାଧା ସଜନୀ, ସଜନୀ ଗୋ। ହେ ମତେ କହିବ ରାଧା ସଜନୀ, ସଜନୀ ରେ, ସଜନୀ ଗୋ। ତୁମେ କାଣା ବୋଲୁଥିଲ? ସବୁବେଲେ ମାଝି ମାନେ ଆଘେ ବୋଲୁଥିଲ। ତୁମର ସବୁ ବୁଦ୍ଧିରେ ଆଘେ, ଖାଇବାର ପିଇବାର ସବୁ କାମରେ ବି ଆଘେ। ମନୁଷକେ ଚାହେଲେ 5 ମିନିଟରେ ମାରି ବି ଦେଇ ପାରୁଛ। ଆର୍ ଯଦି ମନ ଲାଗଲା, ଖରାପ ନାଇଁ ବୁଝବ ହେଲା, ଆମର ମାଝି ଜାତିକେ କହୁଛେ ବୋଲିକରି, ଯଦି ତୁମର ପସନ୍ଦ ଲାଗଲା ଦିନଠୁ 1000ଟା ପିଲାକେ ଲାଇନ ବି ମାରି ପାରୁଛ ତୁମେ। ଏ ନନୀ! ନନୀ ଲୋ, ଯିଏ କି ଜଗତ ପାଳିନୀ, ଇ ସୃଷ୍ଟି କାଳୀ ରାଧା ଦେବୀ। ଏ, ଜଗତ ପାଳିନୀ ବୋଲି ନାଇଁ କହିବୁ, ଷ୍ଟପ୍ your mouth. କାଁ ହେଲା ଯେ? ବାବୁ ଘରେ ଖାଲି ଇଂଲିଶ ବୋଲ। କାଁ ହେଲା ଯେ? ଆର୍ ଜଗତ ପାଳିନୀ, ତମେ କାଁ ଜଗତ ପାଳିନୀ? ବାବୁ ଗୋ, ଯଦି ରାଧା ଦେବୀ କିମ୍ବା ସୀତା ଦେବୀ ଇ ସଂସାର ହେନ୍ତା କାମ ମାନେ କରବେ, ଇ କଲି ଯୁଗେ ନାରୀ ମାନେ କାଁ ଶାନ୍ତିରେ ରହି ପାରବେ? ଆଚ୍ଛା, ବହୁତ ତୁମେ ଦା ବାଗି ଛାଟଟା ନା ଗା ବାବୁ, କେନ୍ତା ହେଇଛେ ତାହେଲେ ଦେଖ, ହେନ୍ତା ହେଲେ। କାଣା କରିଛେ ମୁଇଁ? କାଣା କରିଛେ ମୁଇଁ? ପ୍ରଶ୍ନ କେନ୍ତାଟା କରାହେସି ଯେ ଟିକେ ଶୁନ। ବାବୁରେ, ଆଗୋ ତ୍ରେତୟା ଯୁଗରେ ଜାନ, ସୀତା ରୂପେ ଥିଲ ପରାଣ ଧନ ଗୋ। ମୋର ବହୁ ନିଜେ ଗପିଲା। ତୋତେ ରାବଣ କଲା ହରଣ ସଜନୀ ରେ। ତୋତେ ରାବଣ କଲା ହରଣ ସଜନୀ ଗୋ, ସଜନୀ ଗୋ, ସଜନୀ ଗୋ। ତୁମେ ପହେଲା ଷ୍ଟାର୍ଟ କଲ ରାମାୟଣରୁ, ମୁଇଁ ରାମାୟଣରୁ ପ୍ରଶ୍ନଟେ ପଚରୁଛେ, ଖରାପ ନାଇଁ ଭାବ। ଯେତେବେଲେ ମାତୃସତ୍ୟ ନିମନ୍ତେ ରାମଚନ୍ଦ୍ର 14 ବର୍ଷ ବନବାସ ଯାଇଥିଲେ ଭାଇ ଭାଣ୍ଟିଆ ଧରିକରି। ସେହି ପଞ୍ଚବଟୀ ଅରଣ୍ୟରୁ ରାବଣେଶ୍ୱର ତମକୁ ଆସିକରି କାଁ କରବାକେ ଚୁରେଇ ନେଇଥିଲା? ମାଝି କରବାର ଲାଗି କି ଘରକେ ନେବାର ଲାଗି? କି ବ୍ୟବହାର କରବାର ଲାଗି? ବ୍ୟବହାର କରବାର ଲାଗି। ମାଝି ହିସାବେ ଚୁରେଇ ନେଇଥିଲା। ସତ କଥା କି ନାଇଁ? ସମସ୍ତେ ଜାଣିଛନ୍ତି। ତ ନେଲା ତ ଠିକ କଲା, ପଞ୍ଚବଟୀ ଅରଣ୍ୟରେ ନେଇକି ରଖଲା ଗୁଟେ ଜଙ୍ଗଲ ଭିତରେ। କାହିଁକି ରଖଲା, ସେଥିର ବି କାରଣ ଅଛେ। ଯଦି ସମୟ ମିଲବା କହେମି ମୁଇଁ, ହେଲା, କାହିଁକି ରଖିଥିଲା ଯେ। ତ ସେହି ପଞ୍ଚବଟୀ ଅରଣ୍ୟରେ ସୀତା ଦେବୀ ଅହର୍ନିଶି କାନ୍ଦୁଥନ୍ ରେ ବାବୁ, 24 ଘଣ୍ଟା କାନ୍ଦୁଥନ୍। ଇଆଡ଼େ ରାମ ଲକ୍ଷ୍ମଣ ଭଗବାନ ରାମଚନ୍ଦ୍ରଙ୍କୁ ଛାଡ଼ି କରି ଜଣେ ରାକ୍ଷସ ଚୋରି କରି ନେଇଯାଇଛେ ସୀତାଙ୍କୁ। ଇଆଡ଼େ ଦିଅର ଲକ୍ଷ୍ମଣ ଖାଇବାର ନି ପିଇବାର ନି, ଭୁକେ ଉପାସରେ ଜଙ୍ଗଲ ଭିତରେ, ସୀତା ଚୁରି ହେଇଯାଇଛେ। ଦୁଇଟା ଭାଇ କେତେ ଆକୁଳରେ କାନ୍ଦୁଥିଲେ। ଆମେ ତୋର ମୋର ସେତ୍କି ବେଲକେ ରାମ ଲକ୍ଷ୍ମଣ ହେଇଥିନା, କେନ୍ତା କାନ୍ଦୁଥିନା ଆମେ ସୀତାର ଲାଗି ବୋଲିକରି। ତ ସେତେ ଦୁଃଖର ଭିତରେ ଥାଇକରି ତୁମେ ସେହି ଅଶୋକ ବନରେ କାଣା କରିଥିଲ ଜାନିଛ? କାଁ କରିଥିଲି? ଜାନିଛ କାଣା କରିଥିଲ ଯେ? କାଁ କରିଥିଲି କହ ତ। ବାବୁରେ, ଆଗୋ ଅଶୋକ ବନରେ ଯାଇ ଚୁମା ଦେଇଥିଲ ଗୋ ରାଧା ମାଇ ରେ। କାଁ ବୋଲି କହୁଛ? ସେହି ତମେ କାଣା କହଲେ? ସେହି ଅଶୋକ ବନରେ ହେତେ ଦୁଃଖରେ ଥାଇକରି ଜନକ ହେଲେ ତାଙ୍କର ବାପା ରାଜ୍ୟ ସିଂହାସନ, ଇଆଡ଼େ ଅଯୋଧ୍ୟା ରାଜ୍ୟ ସିଂହାସନ, ଇଆଡ଼େ ରାମଚନ୍ଦ୍ର ଭଗବାନଙ୍କୁ ଛାଡ଼ିକରି ଯେତେବେଲେ ଜଣେ ଚୁରେଇ ନେଇଯାଇଛେ ତମକୁ, ନେଇକରି ଜଙ୍ଗଲ ଭିତରେ ରଖିଛେ, ହେତେ ଦୁଃଖର ଭିତରେ 24 ଘଣ୍ଟା କାନ୍ଦୁଥ, ଖାଇ ନାଇଁ ପିଇ ନାଇଁ, 24 ଘଣ୍ଟା ରାମ ରାମ ବୋଲି କାନ୍ଦୁଥ। ହେଲେ ଏନ୍ତା ଜଣେକେ ଭଲ ପାଇଥିଲ ଯେ ସେହି ଅଶୋକ ବନରେ ଯାଇକରି ତୁମେ ଚପ୍ କିନା ଚୁମାଟେ ଦେଇ ଦେଇଥିଲ ତାହାକେ। ତମର ମୁଡ୍ କାମ କୁମା ଦଉଛେ ତ? ଏଇ, ମୋର ମୁଡ୍ ପୁରା କାମ ଦଉଛେ। ବୋଝା ହେଲ ନା କା ତୁମେ? ନାଇଁ। ତମେ ପାଗଳ ହେଲ ଯାହା। ବୋଝା ପାଗଳ ହେଲେ ଆମେ ଜଙ୍ଗଲ ଜଙ୍ଗଲ ବୁଲି ଯାଏତୁ। ବାବୁ, ମାଇ ଘରେ ଏନ୍ତା ଜଣେକେ ଭଲ ପାଇଥିଲେ, ଅଶୋକ ବନରେ ଥାଇକରି କେତେ ନି ତାହାକେ ଭଲ ପାଇଥିଲେ, ତାକର ଦିଲ ଭିତରୁ ଚପ୍ କିନା ଚୁମାଟେ ଦେଇ ଦେଇଥିଲେ ସେ ତାକୁ। ଆରେ, ମୁଇଁ କେବେ କାହାକେ ଚୁମା ଦେଇନି? ପିଲାକେ ନାଇଁ ନିସ୍ତା କରୁଛନ୍ ଆମକୁ। ସୋର କର, ସୋର କର। ସୋର କର, ସୋର କର। ପାଗଳ ହେଇଗଲେଣି ଜାନିଛ? ଆମର ଘରକେ ଆସିକରି କେନ୍ତା କଥା ମାନେ ପଚରୁଛନ୍। କେନ୍ତା କଥା? ଆର୍ ତମେ, ଆମେ ମାଝି ଜାତି ବଡ଼ ବଲ ଦେବ ଯେ ଆମେ ହଁ ବଲ ଦେବ କା। ବାବୁରେ, ଆଗୋ ଚୁମା ଦେଇଥିଲ ଗୋ ରାଧା ମାଇ ଗୋ। ହେ, ଏ ତାକ ନାମ ମାନ ଦେବ କହି ସଜନୀ ରେ। ଏ ତାକ ନାମ ମତେ ଦେବ କହି ସଜନୀ ଗୋ। ଇହାଦେ ଲାଜେ ହେଲେ ହେବା, ଲାଜେ ହେଲେ ହେବା କାଁ? ଜଗତର ମାତା ଜଗତ ଜନନୀ ଯିଏ କି ସୀତା ଦେବୀ, ସେହି ମା ମହାଲକ୍ଷ୍ମୀ ଯିଏ ସୀତା ଦେବୀ ସିଏ, ସେହି ମା ମହାଲକ୍ଷ୍ମୀ ଯଦି ହେଡ଼େ ବଡ଼ ଭୁଲ କାମଟେ କରିଦିଛନ୍, ଆର୍ ତୁମେ ଯେ ଆମର ଠାନେ ଦେଖେଇ ହଉଛ ଇହାଦେ, ବାପରେ। ଆର୍ ଦାଦା, ଦାଦା ଶୁଇଛେ। କାନ୍ଦୁଛ? ଏ ନନି, ହେନ୍ତା ନାଇଁ ସେ ଲୋ ବନି। ଚୁମା ଦେବାଟା ମୁଇଁ ଦେଇଛେଁ ଲୋ ନନି। କେନ୍ତା, କେନ୍ତା ହେଲା? ହେଲା, ହେଲା କା? ସତ୍ କଥା ବାହାରଲା କି ନି? ଚୁମା ଦେବାଟା ମୁଇଁ ଦେଇଛେଁ ଯେ, ସେଟା କାହିଁ ଲାଗି ଦେଇଛେଁ? କାଁ ଲାଗି ଦେଇଛେଁ ଯେ? ଯଦି ବାବୁ ଘରେ ଶୁନବେ ବଏଲେ, ତାକର ହେ ପାଦ ତଲୁ ମାଟି ଖସି ଯିବା ଜାନିଛ। ଇନୁ ଖସି ଯିବା, ଏଟା କଂକ୍ରିଟ ହେଇଛି ଆଉ। ଏ ନନି। ହଁ, କହ, କହ, କହ। ଚୁମା ଦେବାଟା ମୁଇଁ ଦେଇଛେଁ ଲୋ ବନି ଯେ, ସବୁ ଇ କପଟିଆ କୃଷ୍ଣ ଲାଗି ଜାନିଛ। ତାକର ଲାଗି ସବୁ କାମ ମାନେ ମୁଇଁ କରିଛେଁ। ମତେ କେନ୍ତା ଇନେ ଅପମାନ କରି ଆସିଛନ୍ ଦେଖୁଛ କା? ଏ ନନି, ହେଲେ ଗୁଟେ କଥା ଲୋ ବନି, କାଁ ହେଇଛେ ଜାନିଛ? ସେହି ତ୍ରେତୟା ଯୁଗର କଥା ଲୋ ବନି। ଯେତେବେଲେ ଆମେ ମାତୃସତ୍ୟ ପାଳି କରି 14 ବର୍ଷ ବନବାସ ଯାଇଥିଲେ ରାମଚନ୍ଦ୍ର, ମୋର ସ୍ୱାମୀ କାହିଁ ଏକଲା ଯିବେ ବୋଲି କରି ମୁଇଁ ବି ତାକର ସଙ୍ଗେ ସଙ୍ଗେ ପଥଗାମିନୀ ହେଇଥିଲି ଲୋ ନନି। କେତେ ଦୁଃଖ ଜଳଯନ୍ତ୍ରଣା ସହି କରି ମୁଇଁ ତାକର ସଙ୍ଗେ ବରଷ ତକେ ଯାଇଥିଲି। ରଜାର ଝି। ହେଲେ କାଁ କରବ? ରଜାର କନିଆ ତେନି। ହଁ। ଏ ନନୀ। କାଁ କରବ, ଦୁରି ବାରି। ସେଇ ଲଙ୍କାର ପାପିଷ୍ଠ ରାବଣ ମତେ ପଞ୍ଚବଟୀ ବନରୁ ହରଣ କରି ନେଲା ନନୀ। ଏ ନନୀ, ସେଇ ଅଶୋକ ବନେ ରଖିଥିଲା ଯେ କାହାକେ ତମେ ଚୁମା ଦେଇଛ ବୋଲି ବାବୁ ପ୍ରଶ୍ନ କରିଛନ୍। ହେନ୍ତା ତ ବୋଲୁଛେ। ହଏ, ହଏ। ହେଲେ ଗୁଟେ କଥା ଲୋ ନନୀ। କାଁ ହେଲା? କାଁ ହେଇଛେ ଜାନିଛ? ଇ ଜିନିଷ ଆକ୍ଚୁଆଲି ହଉଛେ ପୁରୁଣା ଜିନିଷ ମାନେ, ଲେକିନ୍ ଇ ନୂଆ ରୂପରେ ତାକେ ନୂଆ କର୍ମା। ବାବୁ ଘରକୁ କେନ୍ତା କରି କହେମା ଜାନିଛ? ଆଘର କାଲେ ଯେନ୍ ବିହା ବଜା ନାଇଁ ହଉଥିଲେ କାଁ? ନଚନିଆ ନାଇଁ ଧରିକି ଯାଉଥିଲେ? ଏବେ ସିନ ବ୍ୟାଣ୍ଡ ପାର୍ଟି ଡିଜେ ଫିଜେ ହେଲା। ସେ ପୁରାନି ଭାଷାକେ ଟିକେ ପଲେଇ ଆଏମା ନାଇଁ କାଁ? ତମର ମନ ଦେଇକରି ଶୁଣୁଥ ଗୋ ପିଲା। ହଁ, ହଁ। ମୁଇଁ କାହାକେ ଚୁମା ଦେଇଛେଁ, ହଁ। କାହିଁ ଲାଗି ଦେଇଛେଁ ଯେ ତମର ମନ ଦେଇକରି ଶୁଣୁଥ। ଠିକ୍ ଅଛେ। ଆରେ ଜଞ୍ଜାଲ ନାଇଁ କର ମତେ, ଜଞ୍ଜାଲ ନାଇଁ କର ଗୋ, ଜଞ୍ଜାଲିଆ ବେଣୁପାଣି। ହଏ, ହଏ। ସତେ ଯିମା? ହଁ, ହଁ। ଆର୍ ଜଞ୍ଜାଲ ନାଇଁ କର ମତେ, ଜଞ୍ଜାଲ ନାଇଁ କର ଗୋ, ଜଞ୍ଜାଲିଆ ବେଣୁପାଣି। ଆର୍ ନିନ୍ଦା ଅପବାଦ ଆର୍ କେତେ ମୁଇଁ ସହେମି ଗୋ, ଜଞ୍ଜାଲିଆ ବେଣୁପାଣି। ଏ ମୋର୍ କାହ୍ନୁ ରେ, ମୋର୍ ଧନ ରେ, ଜଞ୍ଜାଲିଆ ବେଣୁପାଣି। ଏ ମୋର୍ ଧନ ଗୋ, ଏ ମୋର୍ ସୁନା ଗୋ, ପଚାରୁଛ ଜାନି ଜାନି। ଏ ନନୀ, ତମେ ଇ ମାମୁଁ ଘରକୁ ଟିକେ ନାଇଁ ଯିବ ହେନ୍ତା ଚାହାଲି ହେଇକରି। ନନୀ ଲୋ, ଯେତେବେଲେ ମୁଇଁ ଅଶୋକ ବନରେ ଥିଲି, ବାସ୍, ବାସ୍। ସେଇ ଲଙ୍କାର ସେ ଇନ୍ଦ୍ରଜିତ କାଁ କରିଥିଲା ଜାନିଛ? ଏ ମନି, ଗୁଟେ ଦୁଃଖର କଥା ଲୋ ନନୀ। ହେଲେ ବାବୁକେ କହେ ତାକର ମନ ଦେଇକରି ଶୁଣୁଥିବେ। କହ, କହ। ସତେ କହେମି? ହଁ, ହଁ। ଆଗୋ ଲଙ୍କାର ସେ ଇନ୍ଦ୍ରଜିତ କରିଲା ଯାହା ବୃତ୍ତାନ୍ତ। ଆ ଲଙ୍କାର ସେ ଇନ୍ଦ୍ରଜିତ କରିଲା ଯାହା ବୃତ୍ତାନ୍ତ। ଆ ରାମଙ୍କର କଟା ମୁଣ୍ଡ। ରାମଙ୍କର କଟା ମୁଣ୍ଡ ଦେଖାଇଲାଣି ଗୋ ଜଞ୍ଜାଲିଆ ବେଣୁପାଣି। ଏ ମୋର୍ ଧନ ଏ, ମୋର୍ ସୁନା ରେ, ଜଞ୍ଜାଲିଆ ବେଣୁପାଣି। ଏ ନନୀ, ଯେତେବେଲେ ମୁଇଁ ଅଶୋକ ବନରେ ଥିଲି, ସେଇ ଲଙ୍କାର ସେ ଇନ୍ଦ୍ରଜିତ ମତେ କାଁ କରିଥିଲା ଜାନିଛ? ରାମଙ୍କର କଟା ମୁଣ୍ଡ ଆଣିକରି ଲୋ ମନି ମୋର୍ ଆଗେ ଥୋଇ ଯାଇଥିଲା। ଯେତେବେଲେ ଇ ସଂସାରେ ଯେ କୌଣସି ବି ନାରୀ ହଉ, ତାର ସ୍ୱାମୀର କଟା ମୁଣ୍ଡକେ ଦେଖିଲେ ସେ ନାରୀ କେତେକେ ଧୈର୍ଯ୍ୟ ଧରବା। ଏ ନନୀ, ଯେତେବେଲେ ମୋର୍ ସ୍ୱାମୀଙ୍କର କଟା ମୁଣ୍ଡ ମୁଇଁ ଦେଖିଛେଁ, ସେଇ ରାମଚନ୍ଦ୍ରଙ୍କର କଟା ମୁଣ୍ଡ ମୁଇଁ ଦେଖିକରି କେତେ ଢଗ ବିକଲ, କେତେ ଢଗ ବିକଲ ମୁଇଁ ରୋଦନ କରୁଛେଁ। ହେଲେ କାଁ ହେଇଛେ ଜାନିଛ? କାଣା ହେଇଛେ? ଏ ନନୀ, ଯେ କି ଲଙ୍କାଗଡ଼ର ତ୍ରିଜଟା ଦେବୀଙ୍କର ମାତା ଶର୍ମା ଦେବୀ ଲୋ ନନୀ, ମତେ କାଁ ବୋଲି କହିଥିଲେ ଜାନିଛ? ଏ ମନି, ଆର୍ ଶର୍ମା ଦେବୀ ଯେ ଜାଣ ଦେଲେ ମତେ ସମ୍ବୋଧନ। ଆର୍ ଶର୍ମା ଦେବୀ ଯେ ଜାଣ ଦେଲେ ମତେ ସମ୍ବୋଧନ। ଆର୍ କୀଟ ରୂପେ ଯାଇଥିଲି ରଘୁନାଥଙ୍କୁ ଦେଖିଲି। କୀଟ ରୂପେ ଯାଇଥିଲି ରଘୁନାଥଙ୍କୁ ଦେଖିଲି। ଆର୍ କୌଶଳରେ ଅଛନ୍ତି ମା। ଆର୍ ମୋର୍ ସୋନାରେ, ଜଞ୍ଜାଲିଆ ବେଣୁପାଣି। ଏ ମୋର୍ ସୁନା ଗୋ, ଏ ମୋର୍ ରାଜା ଗୋ, ପଚାରୁଛ ଜାନି ଜାନି। ନନୀ ଲୋ, ଯେତେବେଲେ ସେଇ ସରମା ଦେବୀ ମତେ କାଁ ବୋଲି କହିଛନ୍ ଜାନିଛ? ଆଗୋ ମାତା ସୀତା ଦେବୀ, ତମେ କାଁ ହେଲା ଯେ କାନ୍ଦୁଛ? ଯେ କି ଜଗତ କର୍ତ୍ତା, ଏ ସୃଷ୍ଟିକର୍ତ୍ତା ରାମଚନ୍ଦ୍ର ଭଗବାନ, ଯାର୍ ପାଦ ତଲେ ସାରା ସଂସାର ଅଛେ, ତାହାକୁ କିଏ ମାରି ପାରବା କାଁ? ଆର୍ ତମେ କାଁ ହେଲା ଯେ ଏନ୍ତା ହଉଛ? ମୁଇଁ ମାଛି ରୂପରେ ଯାଇଥିଲି, ଆର୍ ରାମଚନ୍ଦ୍ରକୁ ଦେଖିକରି ସେ ଜୀବିତ ଅଛନ୍ ବୋଲିକରି ମତେ କହିଲେ। ସେତେବେଲେ ଲୋ ନନୀ, ମୁଇଁ ଖୁସିରୁ ଏତେ ଖୁସି ହେଇଗଲି ଯେ ସେଇ ସରମା ଦେବୀଙ୍କୁ ମୁଇଁ ଗେଲେ ଗେଲେ ଚୁମାଟେ ଦେଇଥିଲି। ଇ ମାନେ ମତେ କହୁଛନ୍ ଯେ ମୁଇଁ ପରେ କାହାକେ ଚୁମା ଦେଇଥିଲି ଲଙ୍କା ଘରରେ। ତୁମେ ସରମା ଦେବୀଙ୍କୁ ଚୁମାଟେ ଦେଇଥିଲ। ଆମେ ମାହାଦିକେ ମାହାଦି ଚୁମା ଦୁଇ ଦୁଇ ହେଲେ କିଛି ନାଇଁ ହୁଏ। ବହୁତ ଖୁସିରେ ଦେଇଥିଲ, ମାନେ ବାଲ୍ମୀକି ରାମାୟଣର କଥା ଏଇଟା। ବାବୁ ଗୋ, ହଁ, ହଁ। ବାଲ୍ମୀକି ରାମାୟଣରେ ଅଛି। ହଁ, ହଁ। ବିଶ୍ୱାସ ଲାଗଲେ ଦେଖବ। ହେଲେ ନନୀ ଲୋ, ଆମକୁ ତ ଏ ପିଲା ଅପମାନ କରୁଛନ୍। ଆମର ଘରକେ ଆସିକରି ଇସେନ୍ ତମକୁ ଟିକେ ଲାଜ ଲାଗବା ଯେନ୍ ଦେଖବ। ଆମକୁ କାଁ ଲାଜ ଲାଗବା? ପଲାବା କାଁ ହେଲା? ବିଲକୁଲ ନାଇଁ। କେନ୍ ଆଡ଼େ ପଲାବ କି ତମର ବାଟ ଘାଟ ନା। ବିଲକୁଲ ନାଇଁ। ଏ ନନୀ, ଶ୍ରୀ ସତ୍ୟ ଯୁଗର କଥା ଲୋ ନନୀ। ଏନ୍ତା ଇ ମାର୍ଗଶିର ମାସ ପଡ଼ିଥିଲା, ମୁଇଁ ଲକ୍ଷ୍ମୀ ରୂପରେ ଥିଲି। ଇମାନେ ଥିଲେ ଜଗନ୍ନାଥ ରୂପରେ। ଏ ନନୀ, ସେଇ ଶ୍ରୀ ଚଣ୍ଡାଳୁଣୀ ମତେ ପୂଜା କରିଥିଲା ଯେ। ଦେଖ, ଶୁଣ ତ, ତୁମେ ରାମାୟଣରୁ କର୍ମା ବୋଲିକରି ଷ୍ଟାର୍ଟ କଲ ରାମାୟଣରୁ, ଦୁଇ ଦୁଇଟା ରାମାୟଣ ସରିଗଲା, ତାପରେ ଇଆଡ଼େ ସତ୍ୟ ଯୁଗକେ ପଳେଇଗଲ ଲକ୍ଷ୍ମୀ ଠାନକେ, ଇନୁ ବି ଚଲାବ ବୋଇଲେ ବି ଚାଲୋ। ଏ ନନୀ, ଆମର ଘରକେ ଆସିଛ ମାନେ ଆମେ ଯେନୁ ତୁମକୁ ପ୍ରଶ୍ନ କରିପାରୁ। ତୁମେ ଯେନୁ ପ୍ରଶ୍ନ କଲେ ଆମେ ତମର ଉତ୍ତର ଖାଲି ଦେମୁ, ନାଇଁ କେଁ? ବୋଲେ ତୁମର ମନ। ଏ ବନି, ଆମର ଘରକେ ଆସିକରି ଯଦି ହକଦାର କରି କଥା କହୁଛ, ଆର୍ ଇଛେନ୍ ଡରଲେ ହେବା? ନନୀ ଲୋ, ଯେତେବେଲେ ମୁଇଁ ଲକ୍ଷ୍ମୀ ରୂପରେ ଥିଲି, ହଁ, ହଁ। ତାକର ଭାଇର କଥା ମାନିକରି, ଇ ବିନସରମିଆ ପିଲା ମତେ ଚାଣ୍ଡାଳୁଣୀ ସଜେଇ ଦେଲେ, ମତେ କଳଙ୍କିନୀ ସଜେଇ ଦେଲେ ନନୀ, ମତେ ବଡ଼ଦେଉଲି ଖେଦି ଦେଲେ। ଏ ନନୀ, ଯେ ନିଜର ସ୍ତ୍ରୀକେ ଛାଡ଼ି ପାରୁଛେ, ଏନ୍ତା ସ୍ୱାମୀ ମୋର ଦରକାର ନାଇଁ ଲୋ ନନୀ, ଏନ୍ତା ସ୍ୱାମୀ ମୋର ଦରକାର ନାଇଁ। ଦରକାର ନାଇଁ? ଥିବା ଦରକାର। ଆରେ ଜଗବନ୍ଧୁ ଜଗତପତି। ହଁ, ହଁ। ହିନିସ୍ତା ହବ ଯେନ୍, ହଁ, ହଁ, କାଣା କରି ଦେଖୁ ତ। ହିନିସ୍ତା ହେବ। ଇ ମାର୍ଗଶିର ମାସ। ହଁ। ଆର୍ ଠିକ୍ ଏନ୍ତା ଗୁରୁବାର ଦିନେ। ହଏ, ହଏ। ଆରେ ନାରୀ ଲାଗି ଭିକ୍ଷା, ଦିନେ ଇ ନାରୀ ଲାଗି ଭିକ୍ଷା ଗୋ, ଦିନେ ଇ ନାରୀ ଲାଗି ଭିକ୍ଷା। ହଏ, ହଏ। ତମେ ପରେ ସାରା ସୃଷ୍ଟିକେ ପାଲୁଛ। ହଁ। ତମର ଭାଇର କଥା ମାନି କରି ତମେ କା ଚଣ୍ଡାଳ ଜାତିକେ ଜନ୍ମ ନାଇଁ କରି? ଭାଇର କଥା ନାଇଁ ମାନବୁ ଆର୍ କାହାର କଥା ମାନବୁ ନା ବାବୁ? ଏ ନନୀ, ତମେ କା ଚଣ୍ଡାଳ ଜାତିକେ ଜନ୍ମ ନାଇଁ କରି ଯେ ଚଣ୍ଡାଳୁଣୀ ବୋଲିକି ମତେ ଖେଦି ଦେଲ? ହଁ, ହଁ। ତମେ ପରା ସୃଷ୍ଟିକର୍ତ୍ତା। ହଏ ଗୋ। ମାନେ ସୃଷ୍ଟିକର୍ତ୍ତା ନାଇଁ, ମାନେ ଗଛ କରତା। ମା ପର ଦିର୍ଭିକିଆ ପିଲା। ଆମେ ଦୁଇ ଜଣ, ମୁଇଁ ସୃଷ୍ଟିକର୍ତ୍ତା, ଏଇଟା ହଉଛେ ଗଛ କରତା। ଏଇ ଦୁଇ। ଆର୍ ଦିନେ ଇ ନାରୀ ଲାଗି ଭିକ୍ଷା ମାଗଲ ଯାଇ ଜଗବନ୍ଧୁ ଜଗତ ସାଇଁ। ହଏ, ହଏ। ଛି, ମା ପର ଦିର୍ଭିକିଆ ପିଲା। ଟିକେ ଲାଜ ଲାଗବା କଥା ତୁମକୁ। କାଣା କେ ଲାଜ ଲାଗବା ଆମକୁ? କାଁ ହେଲା ଲାଜ ଲାଗବା? ଆଗୋ, ଇ ତାକର ଘରକେ ଯନ୍ ଦିଅ ଗୋ, ଭିକ୍ ମୁଠେ ବୋଲ ନା ଗୋ। ହଁ। ତାକର ଘରକେ ଯନ୍ ଦିଅ ଗୋ, ଭିକ୍ ମୁଠେ। ହେଟା ଆମର ମଜାକ ଲାଗି ବୁଲୁଥିନୁ। ନା ବାବୁ। ରିଲ ବନଉଥିନୁ ଆମେ ବୁଲି ବୁଲି। ଯେ ରାଜା ସିଂହାସନେ ବସିକରି ଯାହାକେ 56 କୋଟି ଭୋଗ ଖାଇବାର କଥା, ପରର ଘରକେ ତମେ ଭିକ୍ ମାଗି ଲାଜ ଲାଗବା କଥା। ହଏ, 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 ହଏ। ଶୁନୁ ତ। ହଁ, ହଁ। ଆର୍ ଜଗବନ୍ଧୁ ଜଗତପତି। ଇ ଜଗବନ୍ଧୁ ଜଗତପତି। ତମେ ପତିତ ପାବନ ବାରାକେ ବୁହି, ଜଗପତି ଜଗତପତି। ନାରୀ ଲାଗି ଭିକ୍ଷା, ନାରୀ ଲାଗି ଭିକ୍ଷା, ନାରୀ ଲାଗି ଭିକ୍ଷା, ନାରୀ ଲାଗି ଭିକ୍ଷା। ବାବୁ ଗୋ। ହଁ ଗୋ। ତମେ ଦୁଇ ଜଣ ମୁହଁ ଟିକେ ଦେଖା, ଦୁଇ ଜଣ ଭଲ। ହଏ, ହଏ, ହେନ୍ତା କର। ଆର୍ ନାରୀ ଲାଗି ଭିକ୍ଷା ମାଗଲ ଯାଇ, ଜଗବନ୍ଧୁ ଜଗତ ସାଇଁ। ହେନ୍ତା କର। ନାରୀ ଲାଗି ଭିକ୍ଷା ମାଗଲ ଯାଇ, ଜଗବନ୍ଧୁ ଜଗତପତି। ସିନା ଚାଣ୍ଡାଳୁଣୀ ସଜେଇ କରି ତମର ଭାଇର କଥା ମାନି କରି ମତେ ବର ଦେବ ଖେତ ଦେଲ ଗୋ ଧନ। ହଁ, ହଁ। ହେଲେ ଏନ୍ତା ଦିନେ ସମୟ ଆଇଲା ଯେ ଇ ଚାଣ୍ଡାଳୁଣୀର ହାତେ ତମେ ଖାଇଛ କି ନାଇଁ ଖାଇ? ଖାଇଛୁ ଯେ କାଁ ହେଲା? ନିଜର ମାଇଝିର ହାତେ ନାଇଁ ଖାଇବୁ, କାହାର ହାତେ ଖାଇବୁ? ହେତ୍କି ବେଲକେ ତ ଚାଣ୍ଡାଳୁଣୀ ନାଇଁ ହେଲି ମୁଇଁ। ନାଇଁ ତ। ବାବୁ ଆମର ମାଇଝି, ଆମର ମନ, ଆମେ ତମେ ଗୋଟେ ପର ବୁଦ୍ଧିଆଟା। ତମେ ପରର କଥା ମାନସ। ପରର ବୁଦ୍ଧି ମାନସୁ ବୋଲି ତ ଏଇ କଥା ଆଏସି ନା ବାବୁ। ତମେ କାଁ ବୋଲସ? ଆଗୋ ବାବୁ, ସେନକେ ଆସବ ବୋଲେ ତମର କଥା ମାନିକରି ଯାସୁ କି ନାଇଁ? ବୋଲେ ଏଟା ପର ବୁଦ୍ଧିଆ ନୁହେଁ କାଁ? ପରର ବୁଦ୍ଧି ନାଇଁ ମାନଲେ ନାଇଁ ଚଲି ପାରୁ। ବାବୁ ଗୋ। ହଁ, ହଁ। ଆଗୋ ଭାଇର କଥା ତୁମେ ମାନଲ, ଚାଣ୍ଡାଳୁଣୀ ମତେ ବଏଲ ଗୋ, ବରଦେଉଲ ଖେତି ଦେଲା। ଭାଇର କଥା ତୁମେ ମାନଲ, ଚାଣ୍ଡାଳୁଣୀ ମତେ ବଏଲ, ବରଦେଉଲ ଗୋ ଖେଦି ଦେଲ। ହାୟ, ହାୟ, ହାୟ। ଆର୍ ଗୁଟେ କଥା। କାଣା ହେଇଛେ? ହିନିସ୍ତା ହବ କହମି ବୋଲେ। କାଣା ଯେ କହ ତ? ଇ ନାରୀକେ ତମେ ସବୁବେଲେ ଛୋଟିଆଟେ ନାଇଁ ବୋଲି ଭାବସ କାଁ? ହଁ। ଆଗୋ ବିହା ବେଦି ସାଲେ ସତ୍ କଲା। ହଁ, ହଁ। ହିନିସ୍ତା ହବ ଯେ ଦେଖ। କିଛି ନାଇଁ। ଆରେ କଉଡ଼ି ଖେଲେ ହାରିଥିଲ ବା, କଉଡ଼ି ଖେଲେ ହାରିଥିଲ। ଆଗୋ ଶୁନ, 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 ଶୁନ। ତୁମେ ବୋଲଛ, ଆମକୁ ହିନିସ୍ତା ବୋଲଛ। ଏ ନନି, କଉଡ଼ି ଖେଲ ଯେତେବେଲେ ଆମେ ବିହା ବେଦି ସାଲେ ଖେଲିଥିନୁ, ହାରିଥିଲେ କି ନି ପଚର ତ? ହାରିଥିନୁ କାଏଁଥିର୍ ଲାଗି ଜାନିଛ? ଆମେ ଲାଖ ଲାଖ ଟଙ୍କା ଖର୍ଚ୍ଚା କରି କରି ମାଝି ଆନମୁ, ଯଦି କଉଡ଼ି ଖେଲ ଯଦି ମାଝି ଆମର ନା ହାରିଗଲା, ଆମର କାଏଁ ଇଜ୍ଜତ ରହେବା? ଜାନିକରି ଆମେ ହେଟା ହାରିଥିନୁ। ହେଲେ ଗୁଟେ କଥା ଗୋ ବାବୁ, ଇ କଲି ଯୁଗ ବି ପୁରୁଷ ସମାଜରେ, ହଁ, ତମର ମୁନଷ ମାନେ ନାଇଁ କି ଆମ ନାରୀ ମାନଙ୍କର ପଛେ, ବିହା ହେଲେ ବି ପୁରା ଦେଖୁଛ ଆମେ ମାଝି ମାନେ ଆଗେ ଗଲେ କି ତମେ ଆସ ଆମର ପଛେ। ନାଇଁ, ତମେ ସବୁବେଲେ ଆଗେ ଆଗେ, ଆମେ ସବୁବେଲେ ପଛେ। ସତେ କାଁ? ହଁ, ହଁ, ଜାନିଛୁ ଏଟା। ବିହା ବେଦି ସାଲେ ସତ୍ କଲ, କଉଡ଼ି ଖେଲେ ହାରିଗଲ, କଉଡ଼ି ଖେଲେ ହାରିଗଲ। ଭାଇ କଥା ତୁମେ ମାନଲ, ଚାଣ୍ଡାଳୁଣୀ ମତେ ବଏଲ ଗୋ, ବରଦେଉଲ ଗୋ ଖେଦି ଦେଲା। କ୍ଷମା କରମି ବଏଲ, କ୍ଷମା କରମି ବଏଲ, କ୍ଷମା କରମି ବଏଲ। କ୍ଷମା କରମି ବଏଲ, କ୍ଷମା କରମି ବଏଲ, କ୍ଷମା କରମି ବଏଲ। ଏ ନନି, ଯେତେବେଲେ ମୋର ପିତା ଲୋ ନନି, ମୋର ହାତକେ ନେଇକରି ତାକର ହାତେ ଯେତେବେଲେ ଦେଇ ଦେଇଛନ୍, ଇମାନଙ୍କୁ କାଁ ବୋଲି ଶରଣ ବସିଥିଲେ ଜାନିଛ? ଏ ନନି, ଗୁଟେ ପିତା ମାତା ଯଦି କନ୍ୟା ଦାନ କରସନ୍, ତାକର ଜ୍ୱାଇଁକେ କାଁ ବୋଲି କହେସନ୍ ଜାନିଛ? ଯେ ଆଜି ଠାନୁ ତମେ ମୋର ଝିଅକେ ପାଇଲ, ମୋର ଝିଅ ଯାହା ବି ଦଶା ଦୋଷ କରବା, ସବୁ କ୍ଷମା କରବା ବୋଲି କହିଥିଲେ କି ମୋର ପିତା? ହଁ, ହଁ, କହିଥିଲେ। ହେଲେ ମୁଇଁ କାଁ ଦୋଷ କଲି ଯେ ତମର ଭାଇର କଥା ମାନି କରି ଗୋ ଧନ, ମତେ ଚାଣ୍ଡାଳୁଣୀ ବୋଲି ଖେଦି ଦେଲ। ତୁମେ ଚାଣ୍ଡାଲ ଘରକେ ଗଲ, ଆର୍ ସେନେ ପୂଜାରେ ଠିଆ ହେଇଥିଲ ବୋଲି କେନ ମୋର ବଡ ଭାଇ ମନା କଲେ। ବଡ ଭାଇର କଥା ତ ମୁଇଁ କାଟି ନାଇଁ ପାରେ, ଯାହା ହେଲେ ବି ନା। ଟିକେ ବି ମତେ ବୁଝି ନାଇଁ ପାରଲ। ନାଇଁ, ନାଇଁ, ମୁଇଁ ବୁଝିଥିଲି। ମୁଇଁ ତମକୁ କେତେ ଭଲ ପାଏସି ଜାନିଛ? ଯଦି ହେତ୍କି ଯଦି ନାଇଁ କରିଥିଲେ ମୁଇଁ, ଇ କଲି ଯୁଗରେ ନର ନାରୀ ସମସ୍ତେ କାଣା ମାନିଥିତେ, କାଣା ନାଇଁ ମାନିଥିତେ। ତେଣୁ କରି ତମକୁ ମୁଇଁ ଚାଣ୍ଡାଲେନ ବଲବାର ଲାଗି ବୋଲି କରି ଆଜି କଲି ଯୁଗରେ ମା ଲକ୍ଷ୍ମୀଙ୍କର ପୂଜା ହଉଛି, ନା ହେଲେ ନାଇଁ ହେଇଥିତା। ବାବୁ ଗୋ। ହଁ, ହଁ। ଆଗୋ ଭାଇର କଥା ତୁମେ ମାନଲ, ଚାଣ୍ଡାଳୁଣୀ ମତେ ବଏଲ ଗୋ, ବରଦେଉଲ ଗୋ ଖେଦି ଦେଲ। ବିହା ବେଦି ସାଲେ ସତ୍ କଲ, କଉଡ଼ି ଖେଲେ ହାରିଗଲ ବା, କଉଡ଼ି ଖେଲେ ହାରିଗଲ। ଚାଲ। କ୍ଷମା କରମି ବଏଲ, କ୍ଷମା କରମି ବଏଲ, କ୍ଷମା କରମି ବଏଲ। ହଏ, ହଏ, ହଏ। କ୍ଷମା କରମି ବଏଲ, କ୍ଷମା କରମି ବଏଲ, କ୍ଷମା କରମି ବଏଲ। ହେଲେ ମୋର୍ କଥା କାଣା ତୁମେ ବୁଝି ପାରଲ? ବୁଝିଛେ। ଆର୍ ଗୁଟେ ଦୁଷେ ମତେ ରଖଲ ନାଇଁ, ଜଗବନ୍ଧୁ ଜଗତ ସାଇଁ। ତମେ ପତିତ ପାବନ ମାନକେ ବୁହି, ଜଗବନ୍ଧୁ ଜଗତ ସାଇଁ। ଫିରି ଯିବେ ଲୋ ନନୀ। ଆଗୋ, ତୁମେ ଯେନ୍ ଦୁଃଖର କଥା କହେଲ, ମତେ ବି ଭଲ୍ ଲାଗଲା। ହଁ। କାଏଁଥିର୍ ଲାଗି ଆମେ ରାଧା କୃଷ୍ଣ ଜୀବ ପରମ ଚାରି ଯୁଗେ ଆମର ଲୀଳା ଖେଳା ଅଛେ। ମୁଇଁ ତମକୁ ମୋର ଜୀବନରୁ ବହୁତ, ବହୁତ, ବହୁତ ଭଲ ପାଏସି ଗୋ ମାଇ, ଜାନିଛ? ତମେ ଭଲ ପାଇବାଟା ପାଏସ। ହଁ। ଆରେ ମନରୁ ନାଇଁ। ମନରୁ ନାଇଁ, ଦିଲରୁ ତ ପାଏସୁଁ। ଏ ନନୀ। କାଣା କରିଥିନ? କାଁ ହେଇଛେ ଜାନିଛ? ଇମାନେ ମତେ ପରେ ଲଭ୍ କରସନ୍। ଲଭ୍ କରସି ମତେ ମୁଇଁ। ଭଲ୍ ପାଏସନ୍ ପରେ। ହଁ, ଆରେ ହଁ। ଏଟା କହେବାଟା କହେସନ୍ ଲୋ ନନୀ। ଦୁଇ ଦିନିଆ ରଙ୍ଗ ଦେଖାସନ୍ ଇମାନେ। ଆଗୋ, ଦୁଇ ଦିନିଆ ନୁହେ। ଆର୍ ତୁମର ମାଝି ମାନଙ୍କର କଥା ବି ଶୁନ, ତମେ କେତେ ଭଲ ପାଏସ ପିଲାକୁ ଯେ। ଇ ଯେ ମତେ ଇଶ୍କ କରସି, ମହବ୍ବତ କରସି। ତୁମେ ଯଦି ମୋର୍ ଲାଗି ହେତେ ହେଇ ପାରୁଥିଲ, ମୁଇଁ ତୁମର ଲାଗି କେନ୍ତା କରିଥିନି ଜାନିଛୁ ରେ ବାବୁ? ତମେ କାଁ କରିଥିଲ? ବାବୁରେ, ଗୀତ ସମ୍ବଲପୁରୀ ପ୍ୟାଟର୍ନ, ଲେକିନ୍ ଶାସ୍ତ୍ର ଥିବାର ଅଛି ରେ ବାବୁ। ସତ୍ କଥା କି ନାଇଁ? ସକାଲ ବି ପାଇ ଆସଲାନ। ହେନ୍ତା କାଁ? 10 ବାଜୁ ନାଇଁ ଯେ ହେଥିରେ କିଛି ନାଇଁ ନ ଆଜ୍ଞା। ବାବୁରେ, କେନ୍ତା ହେଇଛେ? ହଏ ଗୋ ତୋ ଲାଗି ଲେଖିଥିଲି ରକତେ ଚିଠି। ହେ ଚିଠି ଲେଖଲା ବେଲକେ, ଏ ନନୀ। କେନ୍ତା ପଟେ ମାରିକି? ହେ ଚିଠି ଲେଖଲା ବେଲକେ। ରକତ ଲେଖି ଦେଇଛି। ହେ ଚିଠି ଲେଖଲା ବେଲକେ ଯେନ୍ ହାତ କାଟିଥିଲେ, ମରି ଯାଇଥିତ ଯେ ଆମେ ହାୟ ସୁଖେ ରହିଥିତୁ। ମୁଇଁ ମରିଥିଲେ ତୁମେ ହାୟ ରହିଥିତ। କେଭେ ନାଇଁ, କେଭେ ନାଇଁ, ବିଲକୁଲ ନାଇଁ ନା ଗା ବାବୁ। କେନ୍ତା କରି କୃଷ୍ଣ ଭଗବାନ ରାଧାର ଲାଗି ହାତ କାଟିଥିଲେ ରେ ବାବୁ, ଜାନିଛୁ? ହଏ ଗୋ ତୋ ଲାଗି ଲେଖିଥିଲି ରକତେ ଚିଠି। ଏତି ଭଲ ପାଇ ଅଧା ବାଟେ ଦେସୁ ରେ ଠକି। ଅଲଗା ଟୁକେଲକେ ଭଲ ପାଉଛୁ ଗୋ ବୋଲି ରାଧା ମତେ ଡାଉଟ କରୁଛୁ। ଅଲଗା ଟୁକେଲକେ ଭଲ ପାଉଛୁ ଗୋ, ଏ ବୋଲି ରାଧା ମତେ ଡାଉଟ କରୁଛୁ। ଆର୍ ମୀରା ନିକେ ଯେନ୍ ଭେଟ ପଡ଼ି ଯାଏ ତ ଭଲ ଲାଗେ। ହଁ, ଏ ଧନ ତୋର ଲାଗି ମୁଇଁ ଫୁଲ ବରବାଦ ହେଲି ରେ, ହେଲି ରେ, ହାୟ। ଆରେ ଯେନ୍ ଭିଡିଓ କଲରେ କଥା ଆସ, କାଁ କରସ? କିଏ ଜାନେ? ତୁମେ ଯେନ୍ ଭିଡିଓ କଲରେ କଥା ହଉଛ ମୋର୍ ସାଙ୍ଗେ ଯେନ୍, ହେଟା ମତେ ନ ଖାଲି ଭଲ ପାଉଛ ବୋଲଛ କାଁ? ମୋର୍ ଛଡ଼ା ତମର ହଜାରେଟା ଲଭର ଅଛେ। ହେଲେ ବି ତମେ ଧୋକାବାଜଟା ମୁଇଁ ଜାନିଛେଁ। ତୁମେ ଧୋକାବାଜଟା। ଏ ତୁଇ ଅସତୀ ଦୁ ଚାରି ମତେ ଦେଉଛୁ ଟିକେ ଲାଇନ ମାରି। ଧୋକାବାଲି ରେ ମୋର୍ ରାଧିକା, ଧୋକାବାଲି ରେ। ଇଏ ରେ କାଉରି। ନାଇଁ ଯ, ନାଇଁ ଯ, ବାବୁ ପାଖକେ ନାଇଁ ଚଲ। ଏ, ତୁମର ଯଦି 10ଟା ବୋଲେ ହେ, ମୋର ମାଉସୀଟା ତ 40ଟା ଥିବେ ବାଗିର ଲାଗୁଛେ। ଇନେ ଯାହା ଷ୍ଟାଫ ଅଛନ୍ ନାଇଁ କାଁ ଇଆଡ଼େ, ଇଟା ସବୁ ତାକର ଷ୍ଟାଫ। କେନ୍ତା ହେଇଛେ ଜାନିଛ? ହଏ ଗୋ ତୋ ଲାଗି ଲେଖିଥିଲି ରକତେ ଚିଠି। ଏ ଭଲ ପାଇ ଅଧା ବାଟେ ଦେଲୁ ରେ ଠକି। ଏ ତୋ ଲାଗି ଲେଖିଥିଲି ରକତେ ଚିଠି। ଇ ଭଲ ପାଇ ଅଧା ବାଟେ ଦେଲୁ ରେ ଠକି। ଅଲଗା ଟୁକେଲକେ ଭଲ ପାଉଛୁ ରେ, ବୋଲି ରାଧା ମତେ ଡାଉଟ କରୁଛୁ। ଅଲଗା ଟୁକେଲକେ ଭଲ ପାଉଛୁ, ବୋଲି ରାଧା ମତେ ଡାଉଟ କରୁଛୁ। ଭଲ ତୋ ଲାଗି ମୁଇଁ ଫୁଲ ବରବାଦ ହେଲି ରେ, ହେଲି ରେ, ହେଲି ରେ, ହାୟ। ଏ ତୁଇ ଅସତୀ ଦୁ ଚାରି ମତେ ଦେଉଛୁ ଟିକେ ଲାଇନ ମାରି। ଧୋକାବାଲି ରେ ମୋ ରାଧିକା, ଧୋକାବାଲି ରେ। ଧୋକାବାଲି ରେ ମୋ ରାଧିକା, ଧୋକାବାଲି ରେ। ମାଇ ଗୋ, ଯେତେବେଳେ ଦ୍ୱାପର ଯୁଗରେ କୃଷ୍ଣ ଭଗବାନ ଦିନେ କାଣା କରିଥିଲେ ବାବୁ? ଗୀତଟା ସମ୍ବଲପୁରୀ, ଲେକିନ ଶାସ୍ତ୍ର ଅଛେ କି ନାଇଁ ଦେଖ। ତ ଅଷ୍ଟପାଟ ବଂଶୀଙ୍କର ମନକେ ବିଡ଼ବାର ଲାଗି କୃଷ୍ଣ ଭଗବାନ ମାୟାର ଗୁଟେ ଆମ୍ବ ଫଳ ତିଆରି କରିଥିଲେ, ଆଉ ସେ ଆମ୍ବ ଫଳକେ କାଟି ଦେଇଥିଲେ। କାଟୁନ କାଟୁନ ତାଙ୍କର ହାତ କାଟି ଦେଇଥିଲେ ଜାନିକରି। କୃଷ୍ଣଙ୍କର ଅଷ୍ଟପାଟ ବଂଶୀ ଥିଲେ ସମସ୍ତେ ଯେତେ, କିନ୍ତୁ ହେଲେ ଯେତେବେଲେ ମୋର ହାତେ ବ୍ଲଡ ବାହାରି ପଡୁଥାଏ, କେହି ବି ବ୍ୟାଣ୍ଡେଜ ଟିକେ କରି ନାଇଁ ପାରଲେ କି କାଁ ହେଲ ବୋଲି ପଚରି ନାଇଁ ପାରଲେ, ଲାଜେ ମୋର। ତୁମେ ମାନେ ଥିଲ ସେଠାରେ, ରାଧା ବି ଥିଲେ, ଲକ୍ଷ୍ମୀ ବି ଥିଲେ, ଆରୁ ମୋର ଅଷ୍ଟପାଟ ବଂଶୀ ସମସ୍ତେ ଥିଲେ। କିହେ କିହେ ମୋର ପାସକେ ନାଇଁ ଆସଲେ। ଆମର କାଁ ଯାଉଛେ ଯେ ତମକୁ ଆମେ? ଆର୍ କେନ୍ତା କରି କହୁଥିଲ ସେ, ତୁମେ ଆମକୁ ଧୋକା ଦଉଛେ ବୋଲି କରି? କେନ୍ତା କରି କହୁଥିଲ? ଲାଜ ନାଇଁ ଲାଗବାର? ଛି, ତୁମର ମୁହେଁ ଲାଜ ନାଇଁ ଲାଗବାର? ପୋକ ପଡବା ତୁମର ମୁହେଁ, ଜାନଲ କି ନାଇଁ? ତୁମର ଜାଗାରେ ଯଦି ମୁଇଁ ହେଇଥିତି, 505 ଖାଇକରି ପୁରା ମରି ଯାଇଥିତି। ବାବୁରେ, ତାପରେ କାଣା ହେଇଛେ ଜାନିଛୁ? ତାପରେ କେନ୍ତା ହେଇଛେ? ମୋର ଜଣେ ଭଉଣୀ ଥିଲେ ଦ୍ରୌପଦୀ, ସେ ତାଙ୍କର ଶାଢ଼ୀକେ ଚିରି ଦେଲେ ଆର୍ ଆନିକରି ମୋର ହାତେ ବ୍ୟାଣ୍ଡେଜ କରିଥିଲେ। ତାହାଙ୍କୁ କହିଥିଲି ସେ ଜାଗାରେ, ଭଉଣୀ, ମତେ ତୁଇ ଟିକେ ବସ୍ତ୍ର ଦାନ କରିଛୁ, ତୋର ବିପଦ ସମୟରେ ମୁଇଁ ତତେ କୋଟି ବସ୍ତ୍ର ପ୍ରଦାନ କରମି ବୋଲି କହିଥିଲି ରେ ବାବୁ। କେନ୍ତା ହେଇଛେ ଜାନିଛୁ? ହଇ ଗୋ ମୁଲକି ମୁଲକି ହସୁଥିଲୁ, ନୂଆକେ ଆସୁଥିଲୁ, ଖାକେ କସା ଗରିଆ ଧରି, ଖାକେ କସା ଗରିଆ ଧରି। ନାଇଁ ଦେଖିଲେ ମତେ ଛନେ, ତତେ ନାଇଁ ଲାଗେ ମନେ, ହେଉଥିଲୁ ତୁଇ ପ୍ରେମ ବାଉରୀ, ହେଉଥିଲୁ ପ୍ରେମ ବାଉରୀ। ମୁଲକି ମୁଲକି ହସୁଥିଲୁ, ନଲକୁଆକେ ଆସୁଥିଲୁ, ଖାକେ କସା ଗରିଆ ଧରି, ଖାକେ କସା ଗରିଆ ଧରି। ନାଇଁ ଦେଖିଲେ ମତେ ଛନେ, ତତେ ନାଇଁ ଲାଗେ ମନେ, ହେଉଥିଲୁ ତୁଇ ପ୍ରେମ ବାଉରୀ, ହେଉଥିଲୁ ପ୍ରେମ ବାଉରୀ। ଏ ମତେ କରିଥିଲୁ ତୁଇ କିରିଆ। ଏ ମତେ ଛାଡ଼ି କାହାକେ ତୁଇ ନାଇଁ ହେଉ ବିହା। ଏ ମୋର ମୁର୍ଛି କରିଥିଲୁ ତୁଇ କିରିଆ। ମତେ ଛାଡ଼ି କାହାକେ ତୁଇ ନାଇଁ ହେଉ ବିହା। ଅଲଗା ଟୁକେଲକେ ଭଲ ପାଉଛୁ ଗୋ ବୋଲି ରାଧା ମତେ ଡାଉଟ କରୁଛୁ। ଅଲଗା ଟୁକେଲକେ ଭଲ ପାଉଛୁ ରେ ବୋଲି ରାଧା ମତେ ଡାଉଟ କରୁଛୁ। ଧନ ତୋର ବିନା ମୋ ଜୀବନ ଦେବି ହାରି ରେ, ହାରି ରେ, ହାରି ରେ, ହାରି। ଆଗୋ ମାଇ, କେନ୍ତା ହେଇଛେ ଜାନିଛୁ? ଏ ତୁଇ ଅସତୀ ଦୁଚାରି ମତେ ଦେଉଛୁ ଟିକେ ଲାଇନ ମାରି, ଧୋକାବାଲି ରେ ମୋ ରାଧିକା, ଧୋକାବାଲି ରେ, ଧୋକାବାଲି ରେ ମୋ ରାଧିକା, ଧୋକାବାଲି ରେ। ଦିନେ ବିରଜା ସଖୀକେ ଆଉ ମତେ ତୁମେ ହେଁସିଲେଇ କରି କାଣା କହିଥିଲ? ଯାଇକରି ଯେତେବେଲେ ରାଗରେ ଯାଉଥିଲ ତମେ ମହାନୃତ୍ୟ ସ୍ଥଳକେ, ବିରଜା ସଖୀକେ ହେଁସିଲେଇ କରି, ତ ସେନେ ବିରଜା ସଖୀ ଡରିକରି ମରି ଯାଇଥିଲେ। ପ୍ରମାଣ ଅଛେ ବ୍ରହ୍ମବୈବର୍ତ୍ତ ପୁରାଣରେ କବି କ୍ଷେତ୍ରବାସୀଙ୍କର ଲେଖା। ଆର୍ ତୁମେ କହୁଛ ତୁମେ ମନୁଷ ପିଲାମାନେ ଖରାପ, ଆର୍ ଆମେ ମାଝି ଟୁକେଲ ଭଲ ବୋଲି କରି, ତମକୁ ଲାଜ ବି ନାଇଁ ଲାଗବାର। ଏ। ଏ ନାନୀ। କବାଟ ଖୁଲବ କି କାଁ ବୋଲଛ କହ? ଆମର୍ ଘରକେ ଆସିକରି ଆମକୁ ପିଲା କେନ୍ତା କେନ୍ତା କଥା ମାନେ କହୁଛ ନା, ଆମକୁ ପୁରା ଲଜ୍ଜା ଲାଗବାର କଥା। ତମକୁ ଲଜ୍ଜା ଲାଗବାର କଥା। ତମେ ଗୋଟେ ଚୋରଟେ ଗୋ, ତମକୁ ଲାଜ ଲାଗବାର କଥା। ଆମେ, ଆମର ଜନମ ଦିନୁ ଆଦତ ଅଛେ ଚୋରାବାରଟା, ଦାରି, ଚୋରି, ହତ୍ୟା, ମିଥ୍ୟା, ଏଇଟା ହଉଛେ ଆମର କଳା। ସବୁ କରସନ୍। ଆମର ପେସା। ନନୀ ଲୋ, ବାବୁ ଘରେ ଯିବେ କି ନାଇଁ ପଚର ତ? ନାଇଁ ଯାଉଁ, ନାଇଁ ଯାଉଁ। ମାମୁଁ ଘରକେ ଆସିଛୁଁ। ବୁଆ ଡେନା ଦେଖ ରେ। ଜଙ୍ଘ ଦେ। ଆମର ମାମୁଁ ଘରକେ ଆସିଛୁଁ ଆର୍ ଯିମୁ ଆମେ। ବେଶ, ବେଶ। ଏ ନନୀ, ଯଦି ବାବୁ ଘରେ ନାଇଁ ଯା ବୋଲୁଛନ୍, ଇଛାନ ଆଉ ଗୁଟେ ପ୍ରଶ୍ନ କର୍ମା ବାବୁକେ। ହଁ। ଆର୍ ଗୁଟେ ପଚରାବ? ନାଇଁ, ତମକୁ ଛାଡ଼ି ଦେମୁ। ଠିକ ଅଛେ, ପଚରା। ନାଇଁ, କାଲୁ ନନୀ। ହଁ, ହଁ। ସତେ ପଚରାମା। ହଏ, ହଏ। ଏ ମୋର୍ ଧନ ମାଲି ରେ, ସୁରୁ ବାବୁ ଗୋ। ଇ ଗୋପପୁରରେ ମହତ ରଖା। ହଏ, ହଏ। ରେ କାଉରି। ଆରେ ଭବ ସିନ୍ଧୁରେ ହରି ତୁମେ ମୋର୍ ନୌକା। ହଁ, ହଁ। ଆର୍ ତୁମେ ଗୁରୁ ମୁଇଁ ଶିଷ୍ୟ, ଦିଅ ଜ୍ଞାନର ଭିକ୍ଷା। ହଁ, ହଁ। ହେ ମୋର କଥା ପଦେ କହିଦେବ ଗିରି ଗୋବର୍ଦ୍ଧନ ଟେକା। ସତେ ଯିମା ନାଇଁ କାଁ? ହଏ, ହଏ। ଟିକେ ସ୍ଲୋ ସ୍ଲୋ ଯିମା। ହଁ, ହଁ। ପଚରାମା। ହଁ, ହଁ। ଏ ମୋର ଧନ ମାଳିରେ ସୁରୁ ବାବୁ ଗୋ, ଗୋପପୁରର ମହତ ରଖା। ଏ ମୋର ବାପ ଧନରେ ସୁରୁ ବାବୁ ଗୋ, ବାପ ଧନରେ ତୁମେ ଗୋ ମୋର ଜୀବନର ସଖା। ଭବ ସିନ୍ଧୁରେ ହରି ତୁମେ ମୋର ନୌକା। ତୁମେ ଗୁରୁ ମୁଇଁ ଶିଷ୍ୟ, ଦିଅ ଜ୍ଞାନର ଭିକ୍ଷା। ଭବ ସିନ୍ଧୁରେ ହରି ତୁମେ ମୋର ନୌକା। ତୁମେ ଗୁରୁ ମୁଇଁ ଶିଷ୍ୟ, ଦିଅ ଜ୍ଞାନ ଭିକ୍ଷା। ମୋର କଥା ପଦେ କହିଦେବ ଗିରି ଗୋବର୍ଦ୍ଧନ ଟେକା। ଧନ ମାଳିରେ ସୁରୁ ବାବୁ ଗୋ, ଗୋପପୁରର ମହତ ରଖା। ଧନ ମାଳିରେ। ନନୀ ଲୋ, ଆମର ମୋଟୁ ଆଜ୍ଞା ଶୀତ ହଉଛେ, ହାଁ? ଗରମ ସିଙ୍ଗଡ଼ା ଖା, ଗରମ ସିଙ୍ଗଡ଼ା ଖା। ଏ ନନୀ, ହେଲେ କାଣା ପଚରାମା ବାବୁକେ ଜାନିଛ? ହଁ। ବାବୁ ଘରେ ତାକର ଖାତା ଦେଖି ଗଲେ କାଁ ବୋଲଛେ। ଖାତା ଦେଖି ଗଲେ। ହେଲେ ପ୍ରଶ୍ନ କାଣା କରମା ଜାନିଛ? ମାମୁ ଗୋ, ସତେ ପଚରାମା। ଆଗୋ। ବାବୁର ସିଙ୍ଗାନ ବାହାରି ପଡୁଛେ। ରାଜେନ୍ଦ୍ର କୃଷ୍ଣକେ ଖାତା ଦେଖାବାର ଲାଗି କଲାକାର ଜନମ ନି ହେବାର ତାଲି, ଖାତା ଦେଖାବାର ଲାଗି। ଏ ନନୀ, ଡିଙ୍ଗି ମାସକେ ରାଜେନ୍ଦ୍ର କୃଷ୍ଣ ବୋଲି କରି। ହେଲେ ଆଜି ଆମର୍ ନେ କେନ୍ତା କୃଷ୍ଣ ହେ ଜନା ପଡବା। କାଁ ନାଇଁ ହେଇପାର ନାଇଁ କାଁ? ହଏ, ହଏ। ଏ ନନୀ, ହେଇପାର ଆମର ଗୁରୁ, ଲେକିନ ଗୁରୁ ନେ ଶିଷ୍ୟ ବଲସି ବୋଲି ଜାନିଛ ତ ଭଲସେ ଗୁଟେ କଥା। ଠିକ କଥା। ତମର ସବୁ ନିଜେ ଚୁରେଇ ନେମୁ ଆର୍ ତମକୁ ପ୍ରଶ୍ନ କରମୁ। ନାଇଁ, ସେଟା ବି ଠିକ ନାଇଁ ବାବୁ। ଚୁନ୍ନିଟା ମାନେ ଆର୍ କାଁ କରବ? ମୋର ବହୁତ ପଚରାଉଛେ ପିଲା, ପିଲା କହୁଛେ ଯଦି ମୋର ଡାବ ଖୁଲନି ନାଇଁ କାଁ? ମୋର ଡାବରୁ ଗୁଟେ ହେଲା ନନୀ ଲୋ, ବାବୁ ତ କୃଷ୍ଣଚନ୍ଦ୍ର ଭଗବାନ ଗୁଟେ ରଜା ଘରର ପୁଅ। ହଁ, ହଁ। ତାକର ଶିରକେ ଦେଖ, ମୟୂର ଚନ୍ଦ୍ରିକା ପିନ୍ଧିଛନ୍। ହଏ। ହଗ, ତମେ ତ ଚାହିଁଥିଲେ, ହଁ, ସୁନା ରୂପା ହୀରା ଅଳଙ୍କାର କେତେ ତମର ହେନେ ଗଲେ ହେଇ ପାସିତ। ହଁ। ମା ଗୋ, ଇ ମୋର୍ ଇ ପଶୁ ଜୀବନଟେ ନେଇକରି କାହା ଲାଗି ଖୁସି ନେଇକରି ତମେ। ଗିଜୋ ଆଡ଼ଟା ଫେନି। ଚନ୍ଦ୍ରିକା ଲେଖୁଛି କେନ୍ ଦେଖ ତ, ହିନିସ୍ତା ହେବାର କଥା। ବାବୁ ଗୋ, ମାଇ ଗୋ। ପ୍ରଶ୍ନ କାଣା ଯିବା ଶୁନୁ ତ। ହଁ, ହଁ। ଆଗ ଶିରରେ କୁଚିଚ ଧନ ତୁମେ ଗୋ ଚନ୍ଦ୍ରିକା ଚିହ୍ନ। ଯାଉ ଲାଗି ଯାଉ, ବୋଲ ହରି ବୋଲ। ଆ ଶିରରେ ନେଇଚ ଧନ ତୁମେ ଗୋ ଚନ୍ଦ୍ରିକା ଚିହ୍ନ। ହଁ, ହଁ। ଆରେ କାହିଁକି ପିନ୍ଧିଲ ମତେ କହ ଗୋ ରାଧା ମୋହନ। ହଏ, ହଏ। ବୁଝାଇ କହେବ ମତେ ଆହେ ରଙ୍ଗାଧର। ସଭାରେ ଶୁଣିବେ ଟି ଗୋ ଏ ସୁଜ୍ଞାନୀ ନର। ଏ କଥାଟା କହିଦେବ ଆଗୋ ରଙ୍ଗାଧର। ସଭାରେ ଶୁଣିବେ ଟି ଗୋ ଏ ସୁଜ୍ଞାନୀ ନର। ଆରେ ବୁଝାଇ କହେବ ଧନ ଥିବ ପୁରାଣରେ ଲେଖା। ଧନ ମାଳିରେ ସୁରୁ ବାବୁ ଗୋ ଗୋପପୁରର ମହତ ରଖା। ଏ ମୋର୍ ଧନ ମାଳିରେ ସୁରୁ ବାବୁ ଗୋ, ତୁମେ ଗୋ ମୋର୍ ଜୀବନ।